ଜୟ ଜଗନ୍ନାଥ, ଜୟ ମା ସମଲେଇ। ଓଡ଼ିଶା ବିଏଡ୍ ଏଣ୍ଟ୍ରାନ୍ସ 45 ଡେ ସିରିଜ୍‌ରେ 36 ନମ୍ବର ପାର୍ଟକେ ସବକୁ ସ୍ୱାଗତ। ଆଜି ଆମେ 2014ରୁ 2025 ଯାକ ଯାହା ବି ତୁମର ପ୍ରିଭିୟସ୍ ଇୟର୍ କ୍ୱେଶ୍ଚନ୍‌ରେ ଆସିଛେ ବା ଯେନ୍ଟା ବିଏଡ୍ ଏଣ୍ଟ୍ରାନ୍ସରେ ଆସିଛେ, ସେଟାକେ ଆମେ ଆଜି ପ୍ରାକ୍ଟିସ୍ କରବାର୍‌କେ ଯିମା। ପିଲେ, ମେ 31ରେ ତୁମର ଏକ୍ଜାମ୍ ହେବାର୍‌କେ ଯାଉଛେ। ସୋ, ଆଉ ଆମର୍ ପାଖେ ଜଷ୍ଟ 10 ଦିନ ଆମର୍ ପାଖେ ରହେଲା। ତ ଏବେ ଆମର୍ କାମ୍ ଇଟା ଏ କି ନିଜର୍ ଟପିକ୍ MCQ ନାଇଁ ସରବାର୍ ଯାକ ବେଡ୍‌ରୁ, ଖଟ୍‌ରୁ, ଚୌକିରୁ ଟୋଟାଲି ନାଇଁ ଉଠବାର୍ କଥା। ପିଲେ, କଷ୍ଟ ଯଦି ନାଇଁ କର୍ମା, ତ ଆମର୍ ଫଲ୍‌ଟା ବି ଟୋଟାଲି ନାଇଁ ମିଲେ। ସୋ, ଇଟା ହିଁ ଟାଇମ୍ ଏ, ଯେନ୍ଟା କି ନିଜର୍ ଜାନ୍ ଜୀବନ ଲଗେଇ ଦେଇକିରି ଗଭର୍ନମେଣ୍ଟର ଗୁଟେ ସିଟ୍ ହାସିଲ୍ କରବାର୍। ତ ତୁମର୍ ଷ୍ଟ୍ରଗଲ୍ ହିଁ ପିଲେ ତୁମର୍ ଫ୍ୟୁଚର୍‌ର ଗୁଟେ ପାୱାର୍ ଏ। ସୋ, ବିନା ଟାଇମ୍ ୱେଷ୍ଟ କରି କରି ଆମର୍ ଡାଇରେକ୍ଟ ଟପିକ୍‌କେ ଯିମା। ତ ଇଟା ହେଲା ତୁମର୍ 2014ର କ୍ୱେଶ୍ଚନ୍। ପାଖାପାଖି ଦେଖ, 2014ରୁ 2018 ଯାକ ଗୁଟେ ଗୁଟେ ସାଇଡ଼୍‌ରେ ଗୁଟେ ଗୁଟେ କ୍ୱେଶ୍ଚନ୍ ପାଖାପାଖି ଦେଖବାର୍‌କେ ମିଲିଛେ, ଆରୁ ହେତ୍କି କ୍ୱେଶ୍ଚନ୍ ନାଇଁ ଆସି। ତ ଜାଣା ବି ମୁଇଁ କ୍ୱେଶ୍ଚନ୍ ଆଜି ଦେମି, ହେଲା, ଭିଡ଼ିଓରେ ଲାଷ୍ଟ ଯାକ ବନି ରହ। ଯେତ୍କି ବି କ୍ୱେଶ୍ଚନ୍ ଦେମି ଆଜି, ସେ ସବୁ କ୍ୱେଶ୍ଚନ୍‌କେ ଖାତାରେ ଭଲସେ ଟିକେ ଲେଖିନିଅ, ଯେହେତୁ ତୁମର୍ ପାଖେ ଆଉ ଟାଇମ୍ ନାଇନ। ତ ଇନୁ ଆମର୍ ପହଲା କ୍ୱେଶ୍ଚନ୍ ଦେଲା, "What is the average density of populations of India as per 2011 census?" ଯେନ୍ ମାନେ ମୋର୍ ଇକୋନୋମିକ୍ସର ଟପ୍ 70, ତାର୍ ମାନେ ଟପ୍ 50, ତାର୍ ମାନେ ମାରାଥନ୍ ନାଇଁ ଦେଖବାର୍, ସେମାନେ ଯାଇକରି ଦେଖୁନ୍। ସେଥିରେ ଯାହା ବି କ୍ୱେଶ୍ଚନ୍ ଦେଇଛେଁ, ସେ ଭିତରୁ ବାଧ୍ୟ ତୁମର ଏକ୍ଜାମ୍‌ରେ ଦେଖବାର୍‌କେ ମିଲବା। ବୁଝିଲା? ପୁରା ବାଧ୍ୟ ମାନେ ବାଧ୍ୟ ଏ। ପୁରା 100% ପୁରା ଦେଖିରି କହୁଛେଁ, ପକ୍କା ତାର୍ ମାନେ ଦେଖବାର୍‌କେ ମିଲବା। ଇଟା ଖାଲି ଆମର PYQ ଏ, ହେଲା, ପ୍ରିଭିୟସ୍ ଇୟର୍ କ୍ୱେଶ୍ଚନ୍ ଏ। ତ ଇନ କାଣା କହେଲା, ଇ 2011ର ସେନ୍ସସ୍ ହିସାବେ ଆମର୍ ଇଣ୍ଡିଆର ପପୁଲେସନ୍ ଡେନ୍ସିଟି କେନ୍ତା ଥିଲା, ଏଭାରେଜ୍ ଡେନ୍ସିଟି କେନ୍ତା ଥିଲା? ପିଲେ, ଇଟା କେନ୍ତା ଥିଲା? 336 ନେଇଥାଇ, 340 ନେଇଥାଇ, 372 ବି ନେଇଥାଇ। ଇଟା ଥିଲା 382 ଥିଲା, 382 ପର୍ ସ୍କୋୟାର କିଲୋମିଟର ଥିଲା। ମାନେ ଇ ପିଲେ ପର୍ ସ୍କୋୟାର କିଲୋମିଟର କାଣା? ଇଟା ଗୁଟେ ବର୍ଗ କିଲୋମିଟର ଜାଗାରେ କେତେଟା ଲୋକ୍ ବା କେତେଟା ମନୁଷ୍ ରହେବେ, ସେଟା ହେଲା ତୁମର ପପୁଲେସନ୍ ଡେନ୍ସିଟି। ବୁଝିଲା? ମାନେ ଇଟା ଗୁଟେ ବର୍ଗ କିଲୋମିଟର ମନକର ରହେଲା, ବର୍ଗ ସ୍କୋୟାର ରହେଲା। ତ ଇ ଭିତରେ ମନକର 10 ଲୋକ୍ ରହେଲେ, ହେଲା, ଇ ହିସାବେ ତୁମର ତାର୍ ମାନେ ସେଟା କାଲକୁଲେଟ୍ କରିଛେ ଯେ ଗୁଟେ ସ୍କୋୟାର ବର୍ଗ କିଲୋମିଟର କାଣା ଅଛି, ସ୍କୋୟାର କିଲୋମିଟରରେ 382 ଜଣ ରହେବେ ବୋଲିକି ସେଟା କହିଛେ। ନେକ୍ସଟ, ଇଟା ପାଖାପାଖି ଦେଖ, ଇଟା 2014ରେ ଖାଲି ଗୁଟେ ନ କ୍ୱେଶ୍ଚନ୍ ଦେଖବାର୍‌କେ ମିଲିଥିଲା, ଆଉ ହେନ୍ତା କ୍ୱେଶ୍ଚନ୍ ନାଇନ। ଇଟା ନେକ୍ସଟ 2015ରେ କ୍ୱେଶ୍ଚନ୍ ନାଇଥି, ଡାଇରେକ୍ଟ 2019କେ ଆନି ପକେଇଛେ, ହେଲା। 2019ରେ ଆମେ କ୍ୱେଶ୍ଚନ୍ ଦେଖମା, ଗୁଟେ ଯେନ୍ଟା ଦେଇଥିଲା, "According to 2011 census, what is the median age of India?" ପିଲେ, ଇନ ମିଡ଼ିଆନ୍ ଏଜ୍ ବେଲେ କାଣା? ମିଡ଼ିଆନ୍‌ର ମାନେ ହେଲା, ଆମେ କାଣା କରସୁଁ? ମିଡ଼ିଆନ୍‌କେ ମଧ୍ୟମା କହେସୁଁ। ଇତାର୍ ମାନେ ହେଲା, ସପୋଜ ଇଟା ଗୁଟେ ଲ୍ୟାଣ୍ଡିଂ ଗାଁରେ, ତ ଇଟା ହେଲା ତାର୍ ମିଡ଼ିଲ୍ ପଏଣ୍ଟ। ତ ଆମେ କାଣା କର୍ମା, ଯେତେବେଲେ ସେନ୍ସସ୍ କର୍ମା, ତ ଇ ମିଡ଼ିଲ୍‌ରୁ ଟାର୍ଗେଟ୍ କର୍ମା। ବୁଝିହେଲା? ଯେନ୍ତା କି 2001ରେ ତାର୍ ମାନେ ମିଡ଼ିଆନ୍ ଏଜ୍ କେତେ ଥିଲା? 22 ବରଷ ଥିଲା। ବଏଲେ ଇନ ଯଦି ସପୋଜ 22 ବରଷ ଥିଲା, 0ରୁ 22 ବରଷ କେତେ ଲୋକ୍ ଅଛନ୍, ଆର୍ 22ରୁ ଉପର୍ ତାର୍ ମାନେ କେତେ ଲୋକ୍ ଅଛନ୍, ତ ସେଟା ହେଲା କାଲକୁଲେସନ୍ କରବାଟା, ସେଟା କହେସନ୍ ମିଡ଼ିଆନ୍ ଏଜ୍ ଅଫ୍ ଇଣ୍ଡିଆ ବୋଲି କୁହାଯାଏସି, ବା ନିର୍ଦ୍ଦିଷ୍ଟ ଗୁଟେ ମଧ୍ୟମା ସଂଖ୍ୟା ଗୁଟେକେ ନିଆଯାଏସି, ଆର୍ ସେ ସେନ୍ସସ୍‌ଟା ବନାଯାଏସି। ତ 2011ର ସେନ୍ସସ୍‌ରେ କେତେ ନିଆଯାଇଛେ? 24 ବର୍ଷରୁ ନିଆଯାଇଛେ, ଯେ କାଣା କରାହେଇଛେ? ବିଲୋ ତାର୍ ମାନେ 0ରୁ ତାର୍ ମାନେ 24 ବରଷ କେତେ ଲୋକ୍ ଅଛନ୍, ବୁଝିହେଲା? ଆର୍ 24 ବର୍ଷନୁ ଉପର୍ କେତେ ଲୋକ୍ ଅଛନ୍, ଇଟା ହେଲା ତୁମର କାଣା? ମିଡ଼ିଆନ୍ ଏଜ୍ ଅଫ୍ ଇଣ୍ଡିଆ ବୋଲିକିରି କୁହାଯାଏସି। ପିଲେ, ଇଥିରେ ଆଉ ଗୁଟେ ବହୁତ ବଢ଼ିଆ କ୍ୱେଶ୍ଚନ୍‌ଟେ ଅଛେ, ଯେନ୍ କି ଡେମୋଗ୍ରାଫିକ୍ ଡିଭିଡେଣ୍ଡ ବୋଲିକିରି କହେସନ୍। କାଣା? Demographic dividend. Demographic ଡିଭିଡେଣ୍ଡର ମାନେ ହେଲା ଯେ କେତେ କେତେ ୱାର୍କିଂ ଏଜ୍ କ୍ୟାଟାଗୋରୀ ଅଛନ୍। ଯେନ୍ତା କି ଦେଖ, କେନ୍ କେନ୍ ଏଜ୍ କୁହାଯାଏସି? ଆମର୍ ୱାର୍କିଂ ଏଜ୍ କେତେରୁ କେତେ କୁହାଯାଏସି? 15ରୁ 59 ବରଷ ଯେତ୍କି ବି ଅଛନ୍ ସମସ୍ତଙ୍କୁ, ଯେନ୍ଟା କି ଆମେ ମାନେ ଅଛୁଁ, ହେଲା, ସମସ୍ତେ ଅଛ, ଯେନ୍ଟା କି କାଣା କହେମା, ଇଟା କି ୱାର୍କିଂ ଏଜ୍ କ୍ୟାଟାଗୋରୀ କହେମା। ବଏଲେ ଇ 15ରୁ 59 ବରଷ ଭିତରେ ଲୋକ୍ କାମ୍ କରସନ୍। ବିଲୋ 15 କାହା କୁହାଯାଏସି? ଇଟା ବିଲୋ 15ଟା ତୁମର କାହାକେ? ଚିଲଡ୍ରେନ୍‌କେ ବତାଏସି, ବୁଝିହେଲା? ଆର୍ ଏବୋଭ୍ 60ଟା ତୁମର କାହାକେ ବତାସି? ଏଲ୍ଡର ମାନକୁ ବତାସି, ବୁଝିହେଲା? ଯେନ୍ କି ବୁଢ଼ା ବୟସ୍କ ମାନକୁ ବତାଯାଏସି। ଇଟା ହେଲା ତୁମର କନସେପ୍ଟ। ଇଟା କନସେପ୍ଟ ସୋ ରଖିଦ। ଆମର ୱାର୍କିଂ ଏଜ୍ କେତେବେଲେ? 15ରୁ 59 କରବ। ଇଟା ହେଲା ତୁମର କେନ୍ ସେଟ୍? ଇଟା ହେଲା 2019ରେ ଆମକୁ ଦେଖବାର୍‌କେ ମିଲିଥିଲା। ନେକ୍ସଟ। ପିଲେ, ସବୁବେଲେ ଗୁଟେ ଜିନିଷଟେ କହବାର୍ ଲାଗି ଚାହୁଁଛେଁ, ଯଦି ଏବେ ଟାଇମ୍ ୱେଷ୍ଟ କରବ ପିଲେ, ନେକ୍ସଟ ଇୟର୍‌ରେ ଦେଖ ପିଲା ସଂଖ୍ୟା ବହୁତ ବଢ଼ିଯିବେ। ଆର୍ ଏନ୍ତା ନି ଭାବ ଯେ ଇହା ଯେନ୍ ମାନେ ବିଗିନର୍ସ ହେଇଛ, ହେଲା, ଏନ୍ତା ନି ଭାବ ଯେ ବହୁତ ଏକ୍ସପର୍ଟ ଛୁଆମାନେ ଅଛନ୍, ଆମେ କିଛି କରି ନି ପାରୁ। ତ ହେଟା ତୁମର ରଙ୍ଗ ଧାରଣା ପିଲେ। ଦେଖେଇ ଦିଅ, ବିଗିନର୍ସ ବି ଦେଖେଇ ଦିଅ, ଏକ୍ସପର୍ଟ ବାଲେ ବି ଦେଖେଇ ଦିଅ। ପାଖାପାଖି ମତେ ଆଜି 40ରୁ 50 ଜଣ ପିଲା ଆଉ ଝିଅମାନେ ମେସେଜ୍ କରିଛନ୍, "ସାର୍, କେନ୍ତା ହିସାବେ ଏକ୍ଜାମ୍ ଦମୁ, ଆମକୁ କିଛି ଡର ଲାଗୁଛେ, କିଛି କହୁନ୍।" ପିଲେ, କିଛି ଏଥିରେ ଡରବାର୍ ନାଇନ, ହେଲା, ଏକ୍ଜାମ୍ ପୁରା ବେଫିକର ହିସାବେ ଦିଅ, ପୁରା ଆରାମସେ ଏକ୍ଜାମ୍ ହିଁ ବେଷ୍ଟ ହେବା, ହେଲା। ମୋର୍ ଭରସା ଅଛେ, ଯେନ୍ ମାନେ ମୋର୍ ପ୍ଲେଲିଷ୍ଟ ଦେଖିଛ, ଏକ୍ଜାମ୍ ତାକର୍ ବେଷ୍ଟ ହିଁ ହେବା। ଆଉ ମୁଇଁ ଆଜି ବି ଚ୍ୟାଲେଞ୍ଜ ଦେଇକରି କହୁଛେ, 100% ଦେଇକରି କହୁଛେ, ଯେ ମୋର୍ ପ୍ଲେଲିଷ୍ଟ ଭଲସେ ସାରିଛେ, ଥରେ ଦୁଇଥର ଲେଖାନ୍ ପ୍ରାକ୍ଟିସ୍ କରିଛେ, ସେଟାକେ ତାର୍ ମାନେ କେହି ବି ଅଟକେଇ ନି ପାରେ। ଗଭର୍ଣ୍ଣମେଣ୍ଟ ସିଟ୍ ଗୁଟେ ପକ୍କା ଏ, ପୁରା କନଫର୍ମ ଦେଇକରି କହୁଛେ। ଆଉ ଏକ୍ଜାମ୍ ଦେଇକରି ଆସି ସାରିଲା ପରେ କହେବ, ଯଦି କ୍ୱେଶ୍ଚନ୍ ଯଦି ନାଇଁ ପଢ଼ିଥିବା, ଦେନ୍ ରଙ୍ଗ ବୋଲିକରି ପୁରା ଲେଖିନେବ, ହେଲା, କମେଣ୍ଟ ସେକ୍ସନରେ। ଆଉ ଯଦି ଲେଖିଥିଲା ତ ଡାଇରେକ୍ଟ ଏକେବାରେ କି ସାର୍, ଆପଣଙ୍କର ମୁଇଁ ପଢ଼ିଥିଲି, ଆଉ ମୋର୍ ଇଟା ଏତ୍କି ମାର୍କ ଲେଖାନ୍ ମୋର୍ ଆସୁଛେ, ହେଲା। ସମସ୍ତଙ୍କର ନିଜର ଗୁଟେ ଗୁଟେ ଫଟୋ ଦେବ, ଫଟୋ ପୋଷ୍ଟ କର୍ମା। With which of the following is the Operation Flood related? ପିଲେ, ଅପରେସନ୍ ଫ୍ଲଡ୍ କାହା ସାଙ୍ଗେ ରିଲେଟେଡ୍ ଏ? ଅପରେସନ୍ ଫ୍ଲଡ୍ଟା ହେଲା ତୁମର କାହାର ସାଙ୍ଗେ? ଇଟା ହେଲା ତୁମର ହ୍ୱାଇଟ୍ ରେଭଲ୍ୟୁସନ୍ ସାଙ୍ଗେ, ବୁଝିଲା? ଯେନ୍ଟା କି ଭର୍ଗିଜ କୁରିଏନ୍ ଥିଲେ, ବୁଝିଲା? ଭର୍ଗିଜ କୁରିଏନ୍, ଯେନ୍ଟା କି ଫାଦର ଅଫ୍ ହ୍ୱାଇଟ୍ ରେଭଲ୍ୟୁସନ୍ ଥିଲେ। ତ ଇନ ପିଲେ, ଗ୍ରୀନ୍ ରେଭଲ୍ୟୁସନ୍ କାଣା? ଗ୍ରୀନ୍ ରେଭଲ୍ୟୁସନ୍ ହେଲା, ଇଟାକେ ଏମ୍ ଏସ୍ ସ୍ୱାମୀନାଥନ ଦେଇଥିଲେ। କିଏ? ଏମ୍ ଏସ୍ ସ୍ୱାମୀନାଥନ, ଯେନ୍ଟା କି କେନ୍ ପ୍ରଡକ୍ଟ? ଇଟା ହେଲା ତୁମର ହୋମୱାର୍କ ଏ। କେନ୍ ଦ୍ରବ୍ୟକେ ନେଇକରି ଗ୍ରୀନ୍ ରେଭଲ୍ୟୁସନ୍ ବନା ଯାଇଥିଲା? କେନ୍ ଷ୍ଟେଟ୍ରେ ତୁମର ଗ୍ରୀନ୍ ରେଭଲ୍ୟୁସନ୍ ବନା ଯାଇଥିଲା? ଇଟା ହେଲା ତୁମର ହୋମୱାର୍କ ଏ। ଇଟା ମୋଷ୍ଟ ଇମ୍ପୋର୍ଟାଣ୍ଟ ପିଲେ। ଫାଦର ଅଫ୍ ଗ୍ରୀନ୍ ରେଭଲ୍ୟୁସନ୍ ତ ଜାନି ପକାଲା, କିନ୍ତୁ ୱାର୍ଲଡର ଗ୍ରୀନ୍ ରେଭଲ୍ୟୁସନ୍ କିଏ ବା ଫାଦର ଅଫ୍ ଗ୍ରୀନ୍ ରେଭଲ୍ୟୁସନ୍ କିଏ? ଇଟା ବି ହୋମୱାର୍କ ଏ। ନିଜେ କମେଣ୍ଟ ସେକ୍ସନ୍ ଜଣାବେ। ବ୍ଲୁ ରେଭଲ୍ୟୁସନ୍ ପିଲେ କାହେ କହେମା? ବ୍ଲୁ ରେଭଲ୍ୟୁସନ୍ରେ ଇଟା ଫିସ୍କେ କହେମା, ହେଲା, ନିଲିଆ ଜିନିଷ ଯେନ୍ଟା କହୁଛୁ ଫିସ୍ରେ। ଇତାର ଫାଦର କିଏ? ବ୍ଲାକ୍ ରେଭଲ୍ୟୁସନ୍ କାହା ବା କେନ୍ ଦ୍ରବ୍ୟକେ ନେଇକରି କରାଯାଇଥିଲା? ପେଟ୍ରୋଲକେ ନେଇକରି କରାଯାଇଥିଲା। ପେଟ୍ରୋଲ ଯେହେତୁ କଲା ଏ, ବୁଝିଲା? ନେକ୍ସଟ, ଇଥିରେ ବି ଗୁଟେ ନ କ୍ୱେଶ୍ଚନ୍ ପାଖାପାଖି ଦେଖବାର୍କେ ମିଲିଥିଲା। ନେକ୍ସଟ, ଇଟା ତୁମର ପାଖାପାଖି 2022ର କ୍ୱେଶ୍ଚନ୍ ଏ। ତ ଏବେ ଇ ଯେନ୍ 2020ର କ୍ୱେଶ୍ଚନ୍ଟେ ଦେଖମା ଆମେ, which among the following is not a part of, କାଣା କହେଲା? Not a part of liquidity adjustment facility. ପିଲେ, ଇନ ଲିକ୍ୱିଡିଟି କହେଲା ଯେ ତମକୁ ଗୁଟେ ହୋମୱାର୍କ ଦଉଛେଁ ଯେ କେନ୍ ଗୁଡ୍ସ ତାର ମାନେ 100% ଲିକ୍ୱିଡିଟି ଥିସି, କେନ୍ ଗୁଡ୍ସଟା ତୁମର 100% ଲିକ୍ୱିଡିଟି ଥିସି। ଇଟା ହେଲା ତୁମର ହୋମୱାର୍କ, ସୁରକ୍ଷିତ। କାର୍ ତାର ମାନେ 100% ତରଳତା ଗୁଣ ଥିସି, ବୁଝିହେଲା? ତ ଇ ଯେନ୍ ଲିକ୍ୱିଡିଟି ଆଡଜଷ୍ଟମେଣ୍ଟ ଫେସିଲିଟି ଯେନ୍ କହେଲା, ଇତାର ମାନେ କାଣା ପିଲେ? ଇତାର ମାନେ ହେଲା, ଇତାର ମାନେ କାଣା କହୁଛେ? ଯେନ୍ ଇ ଏଲ୍ଏଏଫ୍ଟା କିଏ ନିର୍ଦ୍ଧାରଣ କରସି? ଏଲ୍ଏଏଫ୍ଟା ଆମର ନିର୍ଦ୍ଧାରଣ କରସି କିଏ? ଆରବିଆଇ ବା ରିଜର୍ଭ ବ୍ୟାଙ୍କ ଅଫ୍ ଇଣ୍ଡିଆ କହେସୁଁ, ଯେନ୍ଟା କି 1935ରେ ଏଷ୍ଟାବ୍ଲିଶ ହେଇଛେ। ଇ ଯେନ୍ ଆରବିଆଇ କଲା, ଆରବିଆଇ କାଣା କରବା? ଇ ଲିକ୍ୱିଡିଟି ଆଡଜଷ୍ଟମେଣ୍ଟ ଫେସିଲିଟି ଥ୍ରୁ ତାର ମାନେ କାଣା କରବା? ତାର ପାରାମିଟର ବା ଆଡଜଷ୍ଟମେଣ୍ଟ ଫେସିଲିଟି କରିପାରବା, ବୁଝିହେଲା? ବା ତାର ଟୁଲ୍ ମ୍ୟାନେଜମେଣ୍ଟକେ ଲିକ୍ୱିଡିଟି କରିପାରବା। ତ ଆରବିଆଇର କେନ୍ କେନ୍ଟା ପିଲେ? ଆରବିଆଇ ସବୁବେଲେ କେନ୍ କେନ୍ଟା ନିୟନ୍ତ୍ରଣ କରବାର୍କେ ଟାର୍ଗେଟ୍ ରହେସି? Repo rate, reverse repo rate, ଆରୁ ଆଉ ଗୁଟେ କାଣା? Marginal standing facility. ଇ ତିନିଟା କନସେପ୍ଟକେ ସେ କାଣା କରସି? ସେ ତିନି କନସେପ୍ଟକେ ଧରିକି ରଖ୍ସି। କିନ୍ତୁ ଓପନ୍ ମାର୍କେଟ ଅପରେସନଟା ତାର ମାନେ ସେ କାଣା କରସି? ଟୋଟାଲ ଏକା ଆରବିଆଇ ନି କରିପାରେ। ବୁଝିହେଲା? ଯେନ୍ତା କି ଦେଖ, ଇନ ରିପୋ ରେଟ୍ ବେଲେ କାଣା? ରିପୋ ରେଟ୍ର ମାନେ ହେଲା, ଇନ ମୁଇଁ ତୁମକୁ ଅଲରେଡ଼ି ବି ପଢ଼ିଛେଁ ଆଗରୁ, ଭଲସେ ଶୁନ। ଆରବିଆଇ ଆର୍ କମର୍ସିଆଲ ବ୍ୟାଙ୍କ। ଆରବିଆଇ ବ୍ୟାଙ୍କ ଯେନ୍ ରେଟ୍ରେ କମର୍ସିଆଲ ବ୍ୟାଙ୍କକେ ଲୋନ୍ ଦେବା, ସେଟା ତୁମର କାଣା? ରିପୋ ରେଟ୍ ଏ। ଆର୍ ରିଭର୍ସ ରିପୋ ବେଲେ କାଣା? ଯେନ୍ କମର୍ସିଆଲ ବ୍ୟାଙ୍କ ନୁ ଆରବିଆଇ ତାର ମାନେ ଆନବା, ବୁଝିହେଲା? ମାନେ କମର୍ସିଆଲ ବ୍ୟାଙ୍କ ଆରବିଆଇକେ ଯେନ୍ ରେଟ୍ରେ ତାର ମାନେ ପଇସାଟା ଦେବା, ସେଟା ହେଲା ତୁମର ରିଭର୍ସ ରିପୋ ଏ। ବୁଝିହେଲା? ଯେନ୍ ମାନେ ନାଇଁ ଦେଖି ଭିଡ଼ିଓ, ଯିବେ, ଇକୋନୋମିକ୍ସ ସର୍ଚ୍ଚ କରବେ ବା ମୁକେଶ ଷ୍ଟଡି ହବ୍ ସର୍ଚ୍ଚ କରବେ, ସବୁ ଇ ରିପୋ ରେଟ୍ କେତେ ଅଛେ ଆମର ଇଣ୍ଡିଆର, ଏମଏସଏଫ୍ କେତେ ଅଛେ, ଆରଆରଆର୍ କେତେ ଅଛେ, ଇଟା ସମସ୍ତେ ସବୁ ଜାନି ପକାବେ। ବୁଝିହେଲା? ଏଲ୍ଏଏଫ୍ର ମାନେ ଖାଲି ଏତ୍କି ଜାନଥୁଁ, ଲିକ୍ୱିଡିଟି ଆମର କାଣା ଆଡଜଷ୍ଟମେଣ୍ଟ ଫେସିଲିଟିର ମାନେ ଏତ୍କି ଜାନଥୁଁ ଯେ ଆରବିଆଇ ବ୍ୟାଙ୍କ ମାନଙ୍କୁ ଇ ସର୍ଟ ଟର୍ମରେ ତାର ମାନେ କେନ୍ତା କରି ପଇସା ଦେବା ଆର୍ କେନ୍ତା କରି ତାକେ କଣ୍ଟ୍ରୋଲ କରବା। ବୁଝିହେଲା? ଇଟା ହେଲା ଆରବିଆଇର ତିନିଟା ଫେସିଲିଟି ପିଲେ, repo rate, marginal standing facility ଆର୍ ଗୁଟେ ରିଭର୍ସ ରିପୋ। କିନ୍ତୁ ଓପନ୍ ମାର୍କେଟ ଅପରେସନ୍ କାଣା ପିଲେ? ଓପନ୍ ମାର୍କେଟ ଅପରେସନ୍ଟା ଇ ତିନି ଲୋକନୁ ଡିଫରେଣ୍ଟ ଏ। ଇ କାର୍ କାର୍ ନୁ? ଇ ତିନି ଲୋକନୁ ଡିଫରେଣ୍ଟ ଏ। ମାର୍ଜିନାଲରୁ, ରିପୋ ରେଟ୍ରୁ, ରିଭର୍ସ ରିପୋରୁ ଓପନ୍ ମାର୍କେଟ ଅପରେସନ୍ ଟିକେ ଡିଫରେଣ୍ଟ ଏ। କେନ୍ତା କରି? ଇ ମାନେ ଆରବିଆଇର ଯଦି ଟୁଲ୍ସ ହେଲେ ଇ ଓପନ୍ ମାର୍କେଟ ଅପରେସନ୍ କାଣା କରବା? ତାର୍ ବଣ୍ଡକେ ଇ କାଣା କରବା? ସେଲ୍ କରବା ଆର୍ ପରଚେଜ୍ କରବା। ବୁଝିହେଲା? ତ ହେଥିର ଲାଗି ଆରବିଆଇର ଟୁଲ୍ରୁ ଓପନ୍ ମାର୍କେଟ ଅପରେସନ୍ଟା ଟିକେ ଅଲଗା ଏ। ହେଥିର ଲାଗି କାଣା କଲା? ଇଟା ମାନେ ଇ this factor is କାଣା କହୁଛେ ବା open market operation is not a part of liquidity adjustment facility. Next, what is the effective method to control in the economy? ପିଲେ, କେନ୍ ମେଥଡଟା ଯେନ୍ଟା କି ଇନଫ୍ଲେସନ୍କେ ବା ଇ ଆମର ଯେନ୍ ଇକୋନୋମି ଯେନ୍ ଅଛେ, ଅର୍ଥବ୍ୟବସ୍ଥା ଅଛେ, ଅର୍ଥବ୍ୟବସ୍ଥାକେ କଣ୍ଟ୍ରୋଲ କରାଯାଇ ପାରସି? ଇଟା ହେଲା ତୁମର ପିଲେ, ଇଟା ହେଲା ତୁମର କାଣା ପିଲେ? ଇଟା ହେଲା ତୁମର କ୍ୟାଶ ରିଜର୍ଭ ରେସିଓ। ଇ କ୍ୟାଶ ରିଜର୍ଭ ରେସିଓ ବେଲେ କାଣା? ମାନେ ଆରବିଆଇ କାଣା କରବା, କିଛି ପରସେଣ୍ଟ ତାର ମାନେ କ୍ୟାଶକେ ରିଜର୍ଭ କରିକି ରଖବା, ସେଟା ହେଲା କ୍ୟାଶ ରିଜର୍ଭ ରେସିଓ। ମା ଇଟାକେ କାଣା କଲା? ଇ ଯେନ୍ କଣ୍ଟ୍ରୋଲ ଯେନ୍ କହୁଛେ ଇନଫ୍ଲେସନ୍କେ, ହେଲା, ଇଟାର ବେଷ୍ଟ ମେଥଡ ହେଲା ସିଆରଆର୍। ବୁଝିହେଲା? କାଣା କରବା ଆରବିଆଇ? ସିଆରଆର୍କେ ବଢ଼େଇ ଦେବା। ଯଦି ବଢ଼େଇ ଦେବା କେନ୍ତା ହେବା? ବ୍ୟାଙ୍କ ତାର ମାନେ କାଣା କରବା? ବୋଲେ ବ୍ୟାଙ୍କ କାଣା କରବା? ଆରବିଆଇରେ ବେଶୀ ପଇସା ରଖବା। ବୁଝିହେଲା? ଅବଭିୟସଲି ଯଦି କ୍ୟାଶ ରିଜର୍ଭ ରେସିଓ ଯଦି ବଢ଼େଇ ଦେବା ବେଲେ ବ୍ୟାଙ୍କ କାଣା କରବା? ଆରବିଆଇରେ ବେଶୀ ପଇସା ରଖବା। ବେଶୀ ପଇସା ଯେତେବେଲେ ରଖବା, କାଣା କରବା? ଲୋନ୍କେ କମେଇ ଦେବା। ଲୋନ୍କେ କମାଲେ ସିନା ଇନଫ୍ଲେସନ୍ ତାର ମାନେ କମବା ବା ଇନଫ୍ଲେସନ୍ କଣ୍ଟ୍ରୋଲ ହେବା। ଭଲସେ ବୁଝି ଦ। ହେଲା, ତାପରେ କାଣା କରବା? ମାର୍କେଟକେ ପଇସା କମ୍ ହେବା, ମାର୍କେଟରେ ପଇସା କମ୍ ଦେଖବାର୍କେ ମିଲବା। ମାର୍କେଟ ଯେତେବେଲେ ପଇସା କମ୍ ଦେଖବାର୍କେ ମିଲବା, ସେତେବେଲେ ଇନଫ୍ଲେସନ୍ ଟୋଟାଲି କଣ୍ଟ୍ରୋଲ ହେଇଯିବା। ବୁଝିହେଲା? ପିଲେ, ସମସ୍ତଙ୍କର ପାଖେ ଯେତେବେଲେ ଆଭେଲେବୁଲ୍ ପଇସା ଯିବା, କାଣା ଆମେ ଇନଫ୍ଲେସନ୍ କଣ୍ଟ୍ରୋଲ କରିପାରମା ବେଲେ? ନି କରିପାରୁ। ବିକଜ୍ କାଏଁ କି ସମସ୍ତଙ୍କର ପାଖେ ଯଦି, ଭଲସେ ବୁଝ, ସମସ୍ତଙ୍କର ପାଖେ ମନେକର A person, B person, C person, D person, ସମସ୍ତଙ୍କର ପାଖେ ଯଦି ଲାଖେ ଲାଖେ ରହିଗଲା, ଗୁଟେ ଗାଁରେ ଚାର୍ ଲୋକ୍ ରହୁଛନ୍, ସମସ୍ତଙ୍କର ପାଖେ ଲାଖେ ଲାଖେ, ବୁଝିହେଲା? ଆରୁ ଇନ ମନେକର ଇ ବ୍ୟକ୍ତି କାଣା କଲା? ଇନ ମନେକର ଟମାଟୋ ବିକଲା। କାଣା ବିକଲା? ଟମାଟୋ ବିକଲା। ଯଦି ଭାବଲା ଇ ସମସ୍ତଙ୍କର ପାଖେ ସମାନ ପଇସା ଅଛେ, ସମସ୍ତଙ୍କର ପାଖେ ହେଭି ପଇସା ଅଛେ, କାଣା ପାତଲଘଟା କାଣା 30 ଟଙ୍କା କି 40 ଟଙ୍କା ଲଗାବା ବେଲେ? ଇ ବଢ଼େଇ ଦେବା ଏକେବାରେ କି 100 କଲେ ବି ଘିନବେ, 200 କଲେ ବି ଘିନବେ। କାଏଁ କି ଇମାନଙ୍କର ରେଟ୍ଟା ତାର ମାନେ ବଢ଼ିତେ ଯାଉଛେ। ତ କଣ୍ଟ୍ରୋଲ କରବାର୍ ଲାଗି କ୍ୟାଶ୍କେ ରିଜର୍ଭ କରବାର୍ ପଡ଼୍ସି। କେନ୍ତା? କ୍ୟାଶ୍କେ ରିଜର୍ଭ କରବାର୍ ପଡ଼୍ସି। ଇଟା ସିଲେକ୍ଟେଡ୍ କେନ୍ ନେସେ? ବ୍ୟାଙ୍କ ରେଟ୍ ପଲିସି ନେସେ, ଟୁ ଏକ୍ସପାଣ୍ଡ ମନି ସପ୍ଲାଇ ବି ନୁହେସେ। ନେକ୍ସଟ, 60 number question, to which of the categories does most of the unemployment in India belong? ପିଲେ, ଇନ କହେଲା ଯେ ଇ ଭିତରୁ କେନ୍ କ୍ୟାଟାଗୋରିଜଟା ଇନ କାଣା କହୁଛେ, most of the unemployment India belong, ବା ଇଣ୍ଡିଆରେ ଆମର କେନ୍ତା ଅନଏମ୍ପ୍ଲୟମେଣ୍ଟଟା ବିଲଙ୍ଗ କରୁଛେ? ଇଟା ହେଲା ପିଲେ ତୁମର କେନ୍ତା? ଇଟା ହେଲା ଷ୍ଟ୍ରକ୍ଚରାଲ। ଷ୍ଟ୍ରକ୍ଚରାଲ ଅନଏମ୍ପ୍ଲୟମେଣ୍ଟଟା ଆମର ଇଣ୍ଡିଆରେ ବେଶୀ ଦେଖବାର୍କେ ମିଲୁଛେ। ବୁଝିହେଲା? କେନ୍ତା କରି ଆଏ ସେଟା? ଆଉ ଗୁଟେ ଜିନିଷ୍ ଭଲସେ ବୁଝି ତ, ଇନ ଯଦି ଷ୍ଟ୍ରକ୍ଚରାଲ ନାଇଁ ଦେଇଥିବା ଅପସନ୍ରେ, ଆର୍ ସେନ ଯଦି ଡିସଗାଇଜ୍ ଦେଇଥିବା, ହେଲା, ଡିସଗାଇଜ୍ ଦେଇଥିବା, ବୋଇଲେ ଡିସଗାଇଜ୍ ସେନ କରବ। ବୁଝିହେଲା? ଷ୍ଟ୍ରକ୍ଚରାଲ ଯଦି ନାଇଁ ଦେଇଥିବା ଅପସନ୍ରେ, ବୋଇଲେ ତୁମେ ସେନ ଡିସଗାଇଜ୍ ଅନଏମ୍ପ୍ଲୟମେଣ୍ଟ କରବ। ତ ଇ ଅନଏମ୍ପ୍ଲୟମେଣ୍ଟ କାଣା? ଯେନ୍ ମାନେ ନାଇଁ ବୁଝି, ମୋର୍ ଭିଡ଼ିଓକେ ଲାଷ୍ଟ ଯାକ ଦେଖ। ସେ ଭିଡ଼ିଓରେ ମୁଇଁ ସବୁ ଟୋଟାଲ ୟୁନିଟ୍ ହିସାବେ ମୁଇଁ ଫେକେ ତୁମର ଲାଗି MCQ ମାନେ ଆନିଦେଇଛେଁ, ଆର୍ ସର୍ଟ ଟ୍ରିକ୍ସ ମାନେ ବି ଆନିଦେଇଛେଁ, ଯେନ୍ଟା କି ଇକୋନୋମିକ୍ସ ଭଲସେ ଜାନିପାରବ। ହେଲା, 5 ମାର୍କ ଆମର୍ ଲାଗି ବହୁତ ଇମ୍ପୋର୍ଟାଣ୍ଟ ଏ ପିଲେ। ଆର୍ 5 ମାର୍କ ଇଥିରେ ଯେ ଯଦି ଭଲ୍ କଭର କରିଦେଲ, ହେଟା ଜାନବ ତାର୍ ସିଲେକ୍ସନ୍ ପକ୍କା ଏ। କାଏଁ କି ଛୁଆ କାଣା କରବେ? ଇକୋନୋମିକ୍ସ ଦେଖିକିରି ଡରିକିରି ଛାଡ଼ିକିରି ପଲେଇ ଆସବେ। ଇନ ପିଲେ ଫ୍ରିକ୍ସନାଲ, ଟେକ୍ନିକାଲ, ଷ୍ଟ୍ରକ୍ଚରାଲ, ଭଲଣ୍ଟାରୀ, ଛୁଆ କାଣା ଜାନିଥିବେ? ଯେନ୍ ମାନେ ଏକ୍ସପର୍ଟ ଥିବେ, ଯେନ୍ ମାନେ 2 ବର୍ଷ 3 ବର୍ଷ ଲେଖାନ୍ ଦେଇଥିବେ, ସେମାନେ ପକ୍କା ଜାନି ପକାବେ। କିନ୍ତୁ ଯେନ୍ ମାନେ ବିଗିନର୍ସ ଥିବେ, ଫ୍ରିକ୍ସନାଲ କାଣା ଜାନବେ କେଁ? ଜାନି ନି ପାରୁନ୍। ତ ହେଥିର ଲାଗି ମୁଇଁ କହେବାର୍ ଲାଗି ଚାହୁଁଛେଁ ପିଲେ, ଇନ ଦେଖ, କନସେପ୍ଟ ମାନେ ଭଲସେ ବୁଝ। ତ ଇନ କାଣା କହେବା? ଷ୍ଟ୍ରକ୍ଚରାଲ କେନ୍ ଯେ କହେଲା? ଷ୍ଟ୍ରକ୍ଚରାଲ ମାନେ ହେଲା ଷ୍ଟ୍ରକ୍ଚରଟା ତାର ମାନେ ମ୍ୟାଚ୍ ନି କରି, ଷ୍ଟ୍ରକ୍ଚରଟା ମ୍ୟାଚ୍ ନି କରି, ସେଥିର ଲାଗି ସେଟା କାଣା ଇଣ୍ଡିଆରେ ଦେଖବାର୍ କେ ମିଲୁଛେ। ମାନେ ସପୋଜ ଯଦି ଜବ୍ ଥିବା ବା ତାର ପାଖେ ସେନ୍ତା ଲେଭେଲର ସ୍କିଲ୍ ନି ଥିବା, ଯଦି ଇଣ୍ଡିଆରେ JCB machine ଥିବା, JCB machine ମାନେ ଚଲାବାର୍ ଲାଗି ଲୋକ୍ ନି ଥିବେ। ଇନ ମନେକର କେନ୍ସି ଗୁଟେ ଫ୍ୟାକ୍ଟ୍ରି ଥିବା, ଫ୍ୟାକ୍ଟ୍ରିରେ ଚଲାବାର୍ ଲାଗି ଲୋକ୍ ନି ଥିବେ ବା ତାକର ପାଖେ ସେଇ ଭଳିଆ ସ୍କିଲ୍ ନି ଥିବା, ସେଟା କହେମା ଷ୍ଟ୍ରକ୍ଚରାଲ। ବୁଝିହେଲା? ନେକ୍ସଟ, ଇଟା ହେଲା ତୁମର କେନ୍ ଇୟର? ଇଟା ହେଲା ତୁମର 2023ର କ୍ୱେଶ୍ଚନ୍। ଦେଖ, 2023ର କ୍ୱେଶ୍ଚନ୍ରେ ତୁମର ଇଟା 55 ନମ୍ବର କ୍ୱେଶ୍ଚନ୍ ଦେଇଛେ, which program has been launched by NABARD to promote natural farming? ପହଲା ତ ଇନ ପହଲା ତୁମକୁ ହୋମୱାର୍କ ଦେଇ ଦଉଛେଁ ଯେ ନାବାର୍ଡ଼ର ଫୁଲ୍ ଫର୍ମ କାଣା ଆର୍ ନାବାର୍ଡ଼ କେଭେ ଏଷ୍ଟାବ୍ଲିଶ୍ ହେଇଥିଲା। ବୁଝିହେଲା? ଯେହେତୁ ଇଟା ଗୁଟେ ଏଗ୍ରିକଲଚର ରୁରାଲ ଡେଭଲପମେଣ୍ଟ ଲାଗି ଯଦି ବନା ଯାଇଥିଲା, ଇଟା କେନ୍ ପ୍ରୋଗ୍ରାମ ଲଞ୍ଚ କରିଥିଲା? ଇଟା କରିଥିଲା ବେଲେ ପ୍ରାଣ ତାର ମାନେ କରିଥିଲା। ପ୍ରାଣର ଫୁଲ୍ ଫର୍ମ କାଣା? ପ୍ରମୋଟିଂ କାଣା? Promoting Regenerative Agriculture and Natural Farming। ବୁଝିହେଲା? ଇଟା ହେଲା ତୁମର କାଣା? ପ୍ରମୋଟିଂ ତୁମର କାଣା କହୁଛେ? Regenerative Agriculture and Natural Farming। ଇଟା ହେଲା ତାର ଫୁଲ୍ ଫର୍ମ ପିଲେ। ବୁଝିହେଲା? ତ ହେଥିର ଲାଗି ଇଟା କାଣା କହୁଛେ? ଇଟାକେ ପ୍ରାଣ ହିସାବେ ନେଇଥିଲା। ଆର୍ ଲାଷ୍ଟ ବାକି ଯାହା ତ ଊର୍ଜା ଅଛେ, ଆୟୁଷ ଅଛେ, ଜୀବା ଅଛେ, ଇଟା ବି ତାର ପଏଣ୍ଟ ନେସେ ପିଲେ। ବୁଝିହେଲା? ତ ଇନ ଆଉ ଗୁଟେ ତୁମକୁ ହୋମୱାର୍କ ଦଉଛେଁ, ଯେନ୍ ତ ନାବାର୍ଡ଼ ତ ଖାଲି କଲ, RBI, SBI, ହେଲା, ତାପରେ ତୁମର ହେଲା ୱାର୍ଲଡ ବ୍ୟାଙ୍କ ଆର୍ ତୁମର IMF। ଇମାନଙ୍କର ଏଷ୍ଟାବ୍ଲିଶ୍ ଇନ୍ the year, କେନ୍ ଇୟର୍ରେ ତାର ମାନେ ଏଷ୍ଟାବ୍ଲିଶ୍ ହେଇଥିଲେ ଆର୍ ତାକର ହେଡ଼କ୍ୱାର୍ଟର, ଇଟା ସମସ୍ତେ କମେଣ୍ଟ ସେକ୍ସନରେ ଜଣାବେ। ପିଲେ ଦେଖ, ଏନ୍ତା ନି ଭାବ ଯେ ହଁ, ମୁଇଁ ପଠାଲେ କି ନି ପଠାଲେ ମୋର୍ କାଣା ଅଛେ, କିମ୍ବା ମୁଇଁ କମେଣ୍ଟ ସେକ୍ସନ୍ ନି ଜଣାଲେ କାଣା ଅଛେ, ହେ ଜିନିଷ୍ ନି ଭାବ ପିଲେ। ଯେତେ ଆମେ ସେୟାର କର୍ମା, ହେତେ ଆମର୍ ନଲେଜଟା ତାର ମାନେ ଆଉ ଟିକେ ଟିକେ ଗେନ୍ ହେଇକି ବଢ଼ିତେ ଯାଏସି। ବୁଝୁଛେ? କେନ୍ସି ଗୁଟେ ପର୍ସନ୍ଟେ ଯେତେବେଲେ ତାର୍ ସାଙ୍ଗେ କଥାଟେ ହେଇଥିସ ଦେଖବ, ସେ କଥାଟା କେବେ ବି ଭୁଲି ଯାଇ ନି ପାରୋ। ଲଙ୍ଗ୍ ଲାଇଫ୍ ଯାକ ରହେସି, ତାର ମରବାର୍ ଯାକ ବି ହବ, ତୁଇ ସେ ମତେ କଥାଟେ କହିଥିଲୁ, ସେଟା ମୋର୍ ସୋର୍ ପଡୁଛେ। ପିଲେ, ପାଠଟା ବି ହେନ୍ତା ଜିନିଷଟେ। ବୁଝିଲା? ଇନ କହେଲା, the rate at which Reserve Bank of India lends money to commercial bank is known as। ପିଲେ, ଇଟା କାଣା ପିଲେ? ଏବେ ଜଷ୍ଟ ତୁମକୁ କହେଲି ଯେ ଯେତେବେଲେ RBI bank କାଣା କରବା? ଲେଣ୍ଡସ୍ ବେଲେ ଧାର ଦେବା କାହାକେ? କମର୍ସିଆଲ ବ୍ୟାଙ୍କକେ। RBI ଯେତେବେଲେ କମର୍ସିଆଲ ବ୍ୟାଙ୍କକେ, CB ଲେଖିଦଉଛେଁ, କମର୍ସିଆଲ ବ୍ୟାଙ୍କକେ ପଇସା ଦେବା ବା ଲ୍ୟାଣ୍ଡ ଧାର ଦେବା, ସେଟାକେ କାଣା କହେମା? ରିପୋ ରେଟ୍ କହେମା। ବୁଝିହେଲା? ରିଭର୍ସ ଉଲ୍ଟିଆ, RBI ଆନବା ସେତାନୁ, ଇଟା RBI ଦଉଥିଲା, ଇଟା ଦେବା, ତାର ମାନେ କମର୍ସିଆଲ ବ୍ୟାଙ୍କ ଦେବେ RBI କେ, ସେଟା ହେଲା ରିଭର୍ସ ରିପୋ। ବୁଝିହେଲା? ତ ଇଟା କାଣା ପିଲେ? Repo rate. Next, which graph does reflect the relationship between a country per capita income and its inequality? ପିଲେ, ଇ ପର କ୍ୟାପିଟା ଇନକମ୍ ଆର୍ ଇନଇକ୍ୱାଲିଟିକେ କାଣା ବତାସି ପିଲେ? ଇଟା ହେଲା କାଣା? କୁଜନେଟ୍ କର୍ଭ ବତାସି। କାଣା ପିଲେ? କୁଜନେଟ୍ କର୍ଭ। ଇ କୁଜନେଟ୍ କର୍ଭ କିଏ ଦେଇଥିଲା? ଇଟା ହେଲା ହୋମୱାର୍କ ଏ। କୁଜନେଟ୍ କର୍ଭ କିଏ ଦେଇଥିଲା? ତୁମର ଇଟା କାଣା? ହୋମୱାର୍କ ଏ। ତ ଇଟା ଜିନିଷ୍ ଜାନବାର ଆଗରୁ ପହେଲା ଭଲସେ ବୁଝ। ଇନକମ୍ ଆର୍ ଇନଇକ୍ୱାଲିଟି ଇନକମ୍ ବା ଗୁଟେ ଧନୀ କାଣା ହଉଛେ, ଧନୀ ଆର୍ ଗରିବ ଆର୍ ମିଡ଼ିୟମ୍ ଫ୍ୟାମିଲି, ତିନି ଲୋକର ଭିତରେ ଇନକମ୍ ଇନଇକ୍ୱାଲିଟି ଡିଷ୍ଟ୍ରିବ୍ୟୁସନ୍ ଦେଖବାର୍କେ ମିଲୁଛେ, ତ ସେଟା କାଣା କହେସୁଁ? କୁଜନେଟ୍ କର୍ଭ ବୋଲି କହେସୁଁ। ତ ଲରେଞ୍ଜ କର୍ଭ କାଣା ଜାନ୍ ତ? ଲରେଞ୍ଜ କର୍ଭ କାଣା କହେସି? ଇନକମ୍ ଡିଷ୍ଟ୍ରିବ୍ୟୁସନ୍କେ ଖାଲି କହେସି। ଲୋକମାନଙ୍କର ଭିତରେ କେନ୍ତା କରି ଆୟଟା ତାର ମାନେ କେନ୍ତା କରି ହଉଛେ, ବଣ୍ଟନ କେନ୍ତା କରି ହଉଛେ। ଫିଲିପ୍ସ କର୍ଭ କାଣା ହଉଛେ? ଫିଲିପ୍ସ କର୍ଭଟା ତୁମର ଇନଫ୍ଲେସନ୍, ଅଲଗାରେ ଲେଖି ଦଉଛେଁ ଦେଖ, କେନ୍ କେନ୍ଟା? Inflation and unemployment. Inflation ଆରୁ ଅନଏମ୍ପ୍ଲୟମେଣ୍ଟକେ ତୁମର କାଣା ବତଉଛେ? ତୁମର ଫିଲିପ୍ସ କର୍ଭ ବତଉଛେ, ବୁଝିହେଲା? ଆର୍ ଲେଫର କର୍ଭଟା କାଣା ପିଲେ? ଲେଫର କର୍ଭ କହିଦେଲା ବେଲେ ତୁମେ ଟ୍ୟାକ୍ସକେ ବୁଝବ। ହେଲା, ଭଲସେ ବୁଝୁ ତ। କୁଜନେଟ୍ଟା ତୁମର ଇନକମ୍ ଇନଇକ୍ୱାଲିଟି, ଲରେଞ୍ଜଟା ଖାଲି ଇନକମ୍ ଡିଷ୍ଟ୍ରିବ୍ୟୁସନ୍ସ, ଫିଲିପ୍ସ କର୍ଭଟା ତୁମର କାଣା? ଇନଫ୍ଲେସନ୍ ଆର୍ ଅନଏମ୍ପ୍ଲୟମେଣ୍ଟ, ଆର୍ ଲେଫର କର୍ଭଟା ତୁମର ଖାଲି ଟ୍ୟାକ୍ସ ଆଉ ରେଭିନ୍ୟୁ ଏ। କାଣା? ଟ୍ୟାକ୍ସ ଆଣ୍ଡ ରେଭିନ୍ୟୁ ଏ। ଲେଖିନୁ ତ, ଏଇ ଭିତରୁ ଗୁଟେ କ୍ୱେଶ୍ଚନ୍ଟେ ସିଓର ଆସବା, ହେଲା। ପୁରା 99% ଦେଇକରି କହୁଛେଁ, ଇ ଚାରି ଅପସନ୍ ଭିତରୁ ସିଓର ଗୁଟେ କ୍ୱେଶ୍ଚନ୍ ଦେଖବାର୍କେ ପାଇବ, ହେଲା। ନେକ୍ସଟ। ଦେଖ, ଇନ 57 ନମ୍ବର ଗୁଟେ କ୍ୱେଶ୍ଚନ୍ଟେ ଦେଖବାର୍କେ ପାଇମା। ତ ଇ 57 ନମ୍ବର କ୍ୱେଶ୍ଚନ୍ରେ କାଣା ଦେଇଛେ ବୋଇଲେ, ଇନ କ୍ୱେଶ୍ଚନ୍ ଦେଲା, in India the rich are getting richer and while the poor are getting poorer, which of the following causes of poverty is primarily responsible for this? ପିଲେ, ଧନୀ ଆଉ ଧନୀ ହେଇତେ ଯାଉଛନ୍ ଆର୍ ଗରିବ ଆଉ ଗରିବ ହେଇତେ ଯାଉଛନ୍। ଇତାର ରିଜନ୍ କାଣା ପିଲେ? ଇତାର ରିଜନ୍ କାଣା? ଦେଖ, ଗ୍ରୋଇଂ ଇନଡେଟେଡନେସ୍, ସମସ୍ତେ କାଣା ଡେଟନେସ୍ରେ ବୁଡ଼ି ଯାଇଛନ୍ ଭେଲ୍? ନୁହେଁ ସେ। ହାଇ ଗ୍ରୋଥ୍ ଅଫ୍ ପପୁଲେସନ୍, ଇଟା ବି ନେସେ, ବଟ୍ ହେତ୍କି ନୁହେଁ ସେ। ଲୋ ଲେଭେଲ୍ ଅଫ୍ ଇନକମ୍, ଇଟା ବି ନେସେ। ପାଖାପାଖି ଆନ୍ସର୍ ଏ, ବଟ୍ ଏପ୍ରୋପ୍ରିଏଟ୍ ଆନ୍ସର୍ଟା ଆମର କାଣା? Unequal distributions of land and other assets. ଇତାର ମାନେ ହେଲା ଯେ ଧନୀ ଲୋକର ପାଖେ ଦେଖବ ଲ୍ୟାଣ୍ଡ ତାର ମାନେ ବଢ଼ିତେଲ୍ ଯାଉଛେ, ଆରୁ ଗରିବ ଲୋକର ପାଖେ ସେ ଗରିବଟା କାଣା ଯାଉଛେ, ଆଉ ଟିକେ ରହିତେଲ୍ ଯାଉଛେ। ଇଟା ବିକମ୍ କେନ୍ତା ଲାଗି ପିଲେ ଜାନିଛ? ଗରିବ ଆଉ ଗରିବ ହେବାର ରିଜନ୍ ହେଲା ରିଲେଟିଭ୍ ଇନକମ୍ ହାଇପୋଥେସିସ୍। ମାନେ ଆମେ କାଣା କରସୁଁ, ମିଡ଼ିୟମ୍ କ୍ୟାଟାଗୋରୀର ପିଲାମାନେ ବା ଆମର ମିଡ଼ିୟମ୍ କ୍ୟାଟାଗୋରୀର ଲୋକମାନେ 6 ଟଙ୍କାର ଘୁଡ଼ାକେ 9 ଟଙ୍କାର ଦାନା କରସୁଁ। ଆମର ପାଖେ 6 ଟଙ୍କା ଆୟ ଅଛେ, କିନ୍ତୁ 9 ଟଙ୍କା ଆମେ ସେଟା କାଣା କରସୁଁ, ସେଟାକେ ଖର୍ଚ୍ଚା କରିଦେସୁଁ। ଇଟା ହିଁ ଆମର ମେନ୍ ରିଜନ୍, ଯେନ୍ଟା କି ପୁଅର ଗେଟିଂ ପୁଅରର ହେଇଏସି। ନେକ୍ସଟ, 58 number question, which type of inflation does appear in an economy when money supply exceeds the available goods and services ବୋଲଛେ। ପିଲେ, ଇନ ଗୁଟେ ବହୁତ ବଢ଼ିଆ କ୍ୱେଶ୍ଚନ୍ଟେ ଦେଲା। ଇନ କହେଲା କାଣା, ମନି ସପ୍ଲାଇଟା ବେଶୀ ହେଲେ କାଣା ହେସି ବୋଲଛେ। ବୁଝିହେଲା? ମନି ସପ୍ଲାଇଟା ଯଦି ବେଶୀ ହେଇଗଲେ କାଣା ହେଇଯିବା? ସମସ୍ତଙ୍କର ପାଖେ ଯଦି ମନିଟା ଯଦି ଏଭେଲେବୁଲ୍ ହେଇଗଲା, ମନି ଏଭେଲେବୁଲ୍ ହେଇଗଲା ବେଲେ କାଣା ହେବା? ପ୍ରାଇସ୍ ବଢ଼ତେ ଯିବା। ପ୍ରାଇସ୍ ଯଦି ବଢ଼ିଗଲା ବେଲେ ତାର କାଣା ହେଇଯିବା? ତାର ଅଟୋମେଟିକଲି ତାର ଡିମାଣ୍ଡଟା ବଢ଼ିଯିବା। ବଟ୍ ସେଟାକେ ଆମେ କାଣା କହେମା? ଡିମାଣ୍ଡ ପୁଲ୍ ଇନଫ୍ଲେସନ୍ କହେମା। ଯଦି କଷ୍ଟକେ ଯଦି ବଢ଼ୁතුତା ବେଲେ ସେଟା କାଣା କହେତା? କଷ୍ଟ ପୁସ୍ ଇନଫ୍ଲେସନ୍ କହେତା। ଯଦି ମନି ସପ୍ଲାଇ ଯଦି ବଢ଼ିଗଲା, ସେନ available of goods and service ଯଦି ଏଭେଲେବୁଲ୍ ହେଇଗଲା ବେଲେ ସେ ଜିନିଷର ଡିମାଣ୍ଡ ବଢ଼ବା କି ନି ବଢ଼େ? ଅବଭିୟସଲି ବଢ଼ବା। ନେକ୍ସଟ। 59 number question, the short term borrowing rate at which RBI of India borrows money from other bank is known as. ପିଲେ, ଇନ କାଣା କହେଲା? ଦେଖ, ଇନ ଉଲ୍ଟେଇ ଦେଲା ପିଲେ, କାଣା କହେଲା ଯେ ଇ RBI bank କାଣା କଲା? RBI bank ବରୋଜ ଆନଲା, କାନୁ ଆନଲା ଯେ ଅଦର ବ୍ୟାଙ୍କ ନୁ ଆନଲା। ଅଦର ବ୍ୟାଙ୍କ ବେଲେ କାଣା? Commercial bank. ସବୁ ବ୍ୟାଙ୍କର ହେଡ୍ କିଏ ପିଲେ? RBI ଏ। ବ୍ୟାଙ୍କର୍ସ ଅଫ୍ ବ୍ୟାଙ୍କ କିଏ? RBI ଏ। ପେପର କରେନ୍ସି କିଏ ବନାସି? RBI ବନାସି। ହେଲା, ଆମର୍ ଦେଶର ସର୍ବୋଚ୍ଚ ବ୍ୟାଙ୍କ କେନ୍ଟା? RBI A, reserve bank of India. ଯେନ୍ ମାନଙ୍କୁ ଡାଉଟ୍ ଲାଗୁଛେ, 50 ଟଙ୍କା, 100 ଟଙ୍କା, 500 ଟଙ୍କା ବାହାର କରୁନ୍, ଆର୍ ନିଜର ଉପରେ ଦେଖିବେ, 500 ଟଙ୍କା ଉପରେ RBI ଲେଖା ହେଇଥିବା। ବୁଝିହେଲା? ହୋମୱାର୍କରେ RBI ର ଗଭର୍ଣ୍ଣର ପ୍ରେଜେଣ୍ଟ କିଏ ଅଛି? ପ୍ରେଜେଣ୍ଟରେ RBI ର ଗଭର୍ଣ୍ଣର କିଏ ଅଛି? ତ ଇନ କାଣା କହେମା ପିଲେ? ଦେଖ, ଏବେ ଜଷ୍ଟ କହିଥିଲି ଟିକେ ଆଗରୁ, RBI ର କମର୍ସିଆଲ ବ୍ୟାଙ୍କ, CB ଲେଖି ଦଉଛେଁ। RBI ଯଦି କମର୍ସିଆଲ ବ୍ୟାଙ୍କକେ ଯଦି ଦେଲା ରିପୋ ଏ, କିନ୍ତୁ କମର୍ସିଆଲ ବ୍ୟାଙ୍କ ନୁ ଯଦି RBI ଯଦି ବରୋଜ କଲା, ଆନଲା ବେଲେ ସେଟାକେ କହେମା ରିଭର୍ସ ରିପୋ ଏ। ବୁଝିଲା? ଆମର ଆନ୍ସରଟା କାଣା? Reverse repo. Per capita income of a country is, ପିଲେ, ପର୍ କ୍ୟାପିଟା ଇନକମ୍ କେନ୍ତାରେ ଜାନମା? ପର୍ କ୍ୟାପିଟା ଇନକମ୍ ଆମେ ଜାନମା ଯେ ଲୋକର ଏଭାରେଜ୍ ଇନକମ୍କେ ଦେଖିକରି। ବୁଝିହେଲା? କେନ୍ତା କରି? ଏଭାରେଜ୍ ଇନକମ୍କେ ଦେଖିକରି। ଏଭାରେଜ୍ ଇନକମ୍ କେନ୍ତା କାଲକୁଲେଟ୍ କର୍ମା? ଯେନ୍ତା କି ଏଭାରେଜ୍ କେନ୍ତା କାଲକୁଲେଟ୍ କରସନ୍? ଯଦି 10ଟା କଲମର ଦାମ ଯଦି 100 ଟଙ୍କା ହେଲା, ଗୁଟେ କଲମର ଦାମ କେତେ ହେବା? 100/10 କରସୁଁ ବୋଇଲେ ଆମର 10 ଟଙ୍କା ବାହାରସୁଁ, ସେଟା ହେଲା ଆମର ଏଭାରେଜ୍ ହେ ବା ହାରାହାରି ହେ। ତ ଇନ ଗୁଟେ ଲୋକର ପର୍ କ୍ୟାପିଟା ଇନକମ୍ କେତେ? ଆମେ ଜାନମା କେନ୍ତା କରି ଯେ ଆମର୍ ଦେଶରେ ତ 140 କୋଟି ତ ଇଟା ଥିଲା, ତୁମର କେନ୍ଥିରେ? ସେନ୍ସସ୍ରେ ଥିଲା। କିନ୍ତୁ ଇହା ଯେନ୍ 2027ର ଯେନ୍ ସେନ୍ସସ୍ ଯେନ୍ ବନା ହଉଛେ, 26-27ର ସେନ୍ସସ୍ ଯେନ୍ ବନା ହଉଛେ, ପାଖାପାଖି ମୋର୍ ହିସାବେ 180 କରୋଡ଼ ପାଖାପାଖି ଯିବାର କଥା, ଯେନ୍ଟା ତମକୁ ମଙ୍କୁ ନି ମିଶାବାର୍ ତେଲ୍। ତମକୁ ମଙ୍କୁ ବୋଇଲେ ଯେନ୍ ମାନେ ବିଲୋ 18 କ୍ୟାଟାଗୋରି, ମାନେ ପାଖାପାଖି ଲୋକମାନଙ୍କୁ, ଛୁଆମାନଙ୍କୁ ନାଇଁ ତାର୍ ମାନେ ମିଶାବାର୍ ତେଲ୍। ବୋଇଲେ ସେମକୁ ଯଦି ମିଶେଇ ଦେଲେ 200 କୋଟି ତାର୍ ମାନେ ପ୍ଲସ୍ ତାର୍ ମାନେ କ୍ରସ୍ କର୍ମା। ବୁଝିହେଲା? ତ ଇନ ଆମର କହେଲା ଯେ ପର୍ କ୍ୟାପିଟା ଇନକମ୍ କେନ୍ତାରେ ବାହାରସି ବୋଇଲେ ଭଲସେ ଜାନିଥ, ଦେଶର ଟୋଟାଲ ଇନକମ୍ ବାଏ ଇନକମ୍, ହେଲା, ଇନକମ୍ ବାଏ ଟୋଟାଲ ପପୁଲେସନ୍କେ ଯେତେବେଲେ ହରଣ କରିଦେମା, ଯେ ଜାନମା ଯେ କାଣା, ସେନର ତାର୍ ମାନେ ଟୋଟାଲ ଏଭାରେଜ୍ ଇନକମ୍ ବା ପର୍ କ୍ୟାପିଟା ଇନକମ୍ଟା କେତେ। ତୁମର ଗାଁର କାଢ଼ି ଦେଖବ, ଯଦି ସମସ୍ତେ ଯଦି ମନକର ଗୁଟେ ମନ୍ଥଲି ମନକର 10 କରୋଡ଼ ତାର୍ ମାନେ କମଉଛନ୍, ଯଦି 10 କରୋଡ଼ରେ ଯଦି ତୁମର ଗାଁରେ ଯଦି 1000 ଲୋକ୍ ଅଛନ୍ ବୋଇଲେ ତୁମକୁ ପର୍ କ୍ୟାପିଟା ଇନକମ୍ କେତେ କେତେ ପଡୁଛେ, ଏଇଟା ତୁମେ ନିଜେ ସର୍ଚ୍ଚ କରବ। ନେକ୍ସଟ, 2025ର କ୍ୱେଶ୍ଚନ୍ ଦେଖ ପିଲେ, 2024 ତ ଗଲା, ଏବେ 25କେ ଆସ୍ମା। ଆଉ ଗୁଟେ ଜିନିଷ୍ ତୁମକୁ କହୁଛେଁ ପିଲେ, ଦେଖ ଭଲସେ ସୋ ରଖିଥ, ମୁଇଁ ଯାହା ବି କ୍ୱେଶ୍ଚନ୍ କହେମି, ଏକ୍ଜାମ୍ ହଲ୍ରେ ଆସବାରଟା ସୁନିଶ୍ଚିତ ହେ, ଏକ୍ଜାମ୍ ହଲ୍ରେ ଆସବାରଟା ବାଧ୍ୟ ହେ, ବୁଝିହେଲା? ତ ଭଲସେ ମୋର୍ କଥାକେ ଭଲସେ ରଖୁନ୍, ଯେ ଯଦି ମୋର୍ କଥାକେ ଖେଚିଡ଼ିଆ ହିସାବେ ନେଇଗଲା, ଏକ୍ଜାମ୍ ହଲ୍ରେ ସେ ବି ଖେଚିଡ଼ିଆ ହେଇଯିବା। ବୁଝିହେଲା? ତ ଦେଖ ପିଲେ, ଇନ କାଣା କହେଲା, ଇନ ବହୁତ୍ ଜିନିଷ୍ ମୁଇଁ ତମକୁ ଆଗରୁ କହିଦଉଛେଁ, ଇକୋନୋମିକ୍ସ କ୍ୱେଶ୍ଚନ୍ କାଣା କାଣା ଆସବା, ପୁରା ଓଭରଲୁ କହିଦଉଛେଁ। ଦେଖ, ଗୁଟେ ଆସବା ଇନଫ୍ଲେସନ୍ରୁ, ହେଲା, ଗୁଟେ ଆସବା ରିପୋ, ରିଭର୍ସ ରିପୋ, SLR, ହେଲା, ଆର୍ PPP। ଇ ଭିତରୁ ଗୁଟେ କ୍ୱେଶ୍ଚନ୍ଟେ ସିଓର ଦେଖବ। ଆର୍ ଗୁଟେ କ୍ୱେଶ୍ଚନ୍ ଇ ଇନଫ୍ଲେସନ୍ ଯେନ୍ କହୁଛେଁ, କ୍ରିପିଂ କାଣା, ଗେଲୋପିଂ କାଣା, ହାଇପର କାଣା, ଟ୍ରୋଟିଂ କାଣା, ଇ କ୍ୱେଶ୍ଚନ୍ ମାନକୁ ବି ଆମକୁ ଦେଖବାର୍କେ ମିଲବା। ବୁଝିହେଲା? ଆଉ ଗୁଟେ କ୍ୱେଶ୍ଚନ୍ ତୁମକୁ 5 ଇୟର୍ ପ୍ଲାନ୍ରୁ ଦେଖବାର୍କେ ମିଲିପାରେ, ଆଉ ଗୁଟେ ହେଲା ତୁମର ସେନ୍ସସ୍ରୁ ଦେଖବାର୍କେ ମିଲିପାରେ। ତ ଇଟା ଯାହା ବି ତୁମକୁ କହିଲି, ଇଟା ଭିଡ଼ିଓର ଲାଷ୍ଟକେ ସବୁ ବନେଇ ଦେଇଛେଁ, ହେଲା? ଲାଷ୍ଟ ଯାକେ ଦେଖ ପିଲେ, ବିନା ସ୍କିପ୍ କରିକି ଦେଖ ଯେ ଇକୋନୋମିକ୍ସକେ ଭଲସେ ବୁଝିପାରବ। ତ ଇନ କାଣା କହେଲା? When the rate of inflation in an economy is moderate, ଯଦି ଯେତେବେଲେ ମଡରେଟ୍ ଥିବା, ତାହାକେ କାଣା କହେମା ପିଲେ? ତାହାକେ ଆମର କାଣା କହେମା? ଦେଖ, ଇନ ମୁଇଁ ପୁରା ଭଲସେ ତୁମକୁ ବୁଝେଇ ଦଉଛେଁ। ଇନ ତୁମର କନସେପ୍ଟ କହେଲା ଯେ when the rate of inflation in an economy is moderate, ଆମର ଇକୋନୋମି ଯଦି ମଡରେଟ୍ରେ ଯଦି ଅଛେ, ତାହାକେ ଆମେ କାଣା କହେମା? ଭଲସେ କନସେପ୍ଟଟା ବୁଝ ପହେଲା ପିଲା, ହେଲା। ଇନ ଗେଲୋପିଂ କହୁଛେ, ପହେଲା କ୍ରିପିଂ କହେଲା। କ୍ରିପିଂ କାଏ କହେମା? ଯେନ୍ଟା 0ରୁ 3% ଯାକ ଲିମିଟ୍ ଥିବା, ହେଲା, ଯେନ୍ଟା ଦେଶ ଲାଗି ଭଲ୍ ଏ, ସେଟାକେ କ୍ରିପିଂ କହେମା। କ୍ରିପିଂକେ ଆଉ ବି କାଣା କୁହାଯାଏସି? ତାର୍ ପାଖାପାଖି ୱାକିଂ ବୋଲିକିରି ବି କୁହାଯାଏସି। କାଣା? ୱାକିଂ ଇନଫ୍ଲେସନ୍ ବି କୁହାଯାଏସି। ଯେନ୍ଟାକି ୱାକିଂ ଇନଫ୍ଲେସନ୍ କାଣା? 3ରୁ 10% ପାଖାପାଖି ଦେଖବାର୍କେ ମିଲସି, ଆର୍ ଘାଏ ଘାଏ 10ରୁ 20% ବି ହେଇଯାଏସି ୱାକିଂ ଇନଫ୍ଲେସନ୍। ବୁଝିହେଲା? ଯେନ୍ଟାକି ମାନେ ମଡରେଟ୍ ଏ, ଇଟା ଆମର୍ ଇଣ୍ଡିଆରେ ଦେଖବାର୍କେ ମିଲୁଛେ ୱାକିଂ ଇନଫ୍ଲେସନ୍ ବା କ୍ରିପିଂ ଇନଫ୍ଲେସନ୍ ବି ଦେଖବାର୍କେ ମିଲୁଛେ। ବୁଝିହେଲା? ଗେଲୋପିଂ କାଣା ପିଲେ? ଗେଲୋପିଂ ଇନଫ୍ଲେସନ୍ଟା ସବୁଥିରୁ ଫାଷ୍ଟ ଇନଫ୍ଲେସନ୍ କୁହାଯାଏସି। ହେଲା, ମାନେ ଫାଷ୍ଟ କହେସନ୍ ଗେଲୋପିଂକେ, ଯେନ୍ଟା ତୁମର କାଣା ଇୟରଲି ତାର୍ ମାନେ 20% ବଢ଼ବା। ଆର୍ ସବୁଥିରୁ ହେମ୍ପର୍ଡ ବା ସବୁଥିରୁ ଖରାପ କାଣା? ହାଇପର ଇନଫ୍ଲେସନ୍ ପିଲେ। ହାଇପର ଇନଫ୍ଲେସନ୍ କାଣା? ଯେନ୍ଟାକି 50%ରୁ ଏବୋଭ୍ ତାର୍ ମାନେ ବଢ଼ିଯିବା। ବୁଝିହେଲା? ପର୍ ମନ୍ଥ ତାର୍ ମାନେ 50 ବଢ଼ବା। ଆଜି ଯଦି କୌଣସି ଗୁଟେ ରେଟ୍ ହେଲା, ମନେକର ବନାନା ହେଲା, ବନାନା ଡଜନ ଯଦି 50 ହେଇଛେ, ନେକ୍ସଟ ମାସେ 100 ହେଇଯିବା, ନେକ୍ସଟ ମାସେ 150 ହେଇଯିବା, ନେକ୍ସଟ ମାସେ 200 ହେଇଯିବା। ଲୋକ୍ ଖାଇବେ କେଁ? ଯେ କୋଦେଲ ବନେଇଥିବା ତାର୍ କୋଦେଲ ସେ ଖାଏବା। ବୁଝିହେଲା? ଟ୍ରୋଟିଂଟା ତୁମର ଇଟା ହେଲା ତୁମର ହୋମୱାର୍କ ପିଲେ। ସବୁ କହିଦେଲେ ମଜା ନେନ। ଟ୍ରୋଟିଂ ଇନଫ୍ଲେସନ୍ଟା କେତେ ପରସେଣ୍ଟରୁ କେତେ ପରସେଣ୍ଟକେ ଟ୍ରୋଟିଂ କୁହାଯାଏସି? ବୁଝିହେଲା? ଆମର୍ ଦେଶ୍ ଲାଗି କାଣା ଭଲ୍ ଏ? କ୍ରିପିଂ ଭଲ୍ ଏ, ଆର୍ ଗୁଟେ କାଣା ଭଲ୍ ଏ? ୱାକିଂ ଭଲ୍ ଏ। ବୁଝିହେଲା? ଯେନ୍ଟାକି ଆମର୍ ଇଣ୍ଡିଆରେ ୱାକିଂ ଦେଖବାର୍କେ ମିଲୁଛେ। ନେକ୍ସଟ, ଯେନ୍ ଆମର ଇତାର ଆନ୍ସର କାଣା ପିଲେ? ଯେହେତୁ ୱାକିଂ ନେନ, କ୍ରିପିଂ ଇନଫ୍ଲେସନ୍ ଆମର ମଡରେଟ୍ ଏ। A cooperative gets a large sum of money as loan from bank. Which of the following is used to collateral in this case? ପିଲେ, କୋଲେଟରାଲ କେତେବେଲେ ହେସି? ଯେତେବେଲେ ଜଣେ ଡିପୋଜିଟ୍ କରବା ଆର୍ ଜଣେ ୱିଡ୍ର କରବା। ବୁଝିହେଲା? କେନ୍ଥିରେ? ବ୍ୟାଙ୍କରେ। ତ ଜଣେ ଡିପୋଜିଟ୍ କଲେ ସିନା ଲୋକମାନଙ୍କୁ ସେ ଲୋନ୍ ଦେବା, କିମ୍ବା ଜଣେ ତାର୍ ମାନେ ଡିପୋଜିଟ୍ ୱିଡ୍ରଟା ଆମର କମର୍ସିଆଲ ବ୍ୟାଙ୍କର ତାର୍ ଗୁଟେ ମୁଖ୍ୟ କାମଟିଏ। ବୁଝିହେଲା? କିନ୍ତୁ RBI ବ୍ୟାଙ୍କରେ ଆମେ ଡିପୋଜିଟ୍ ୱିଡ୍ର କରି ନି ପାରୁ। ବୁଝିହେଲା? ସେମାନେ କିଏ କରବେ? ଇ କମର୍ସିଆଲ ବ୍ୟାଙ୍କ ମାନେ ସେମାନେ କରବେ। ଆର୍ କମର୍ସିଆଲ ବ୍ୟାଙ୍କ ସାଙ୍ଗେ ଆମେ ସବୁବେଲେ ଲିଙ୍କ କର୍ମା, ଗୁଟେ ନର୍ମାଲ ପବ୍ଲିକଟେ। ତ ଇନ କାଣା ହେବା ପିଲେ? ବିଲ୍ଡିଂ ଅଫ୍ କୋଅପରେଟିଭ, ବିଲ୍ଡିଂ କେ ହେଇଯିବା। ଗ୍ୟାରେଣ୍ଟି ଇସ୍ୟୁଡ୍ ଦ ଗଭର୍ଣ୍ଣମେଣ୍ଟ, ଇଟା ତ ନୁହେଁ ପିଲେ, କିମ୍ବା ଲ୍ୟାଣ୍ଡ ଆସିଷ୍ଟ ବି ନି କରିପାରେ। ଇଟା ହେଲା deposit of the member of the cooperative। କୋଅପରେଟିଭର ମେମ୍ବର ସବୁ କାଣା କରବେ? ଡିପୋଜିଟ୍ କରବେ। ଦେନ୍ ତାପରେ ସେନ ଲୋନ୍ କାଣା କରବା? ବ୍ୟାଙ୍କଟା ଲୋନ୍ ଦେବା। ସେଟା କହମା କୋଲେଟରାଲ। ଜଣେ ଡିପୋଜିଟ୍ କରବା, ଜଣେ ଲୋନ୍ ଦେବା, ଜଣେ ଡିପୋଜିଟ୍ କରବା, ଜଣେ ୱିଡ୍ର କରବା। ଇ କନସେପ୍ଟକେ ସବୁବେଳେ ସୋର ରଖିଥ। A consumer is in equilibrium when the marginal utility। ପିଲେ, ମାର୍ଜିନାଲ ୟୁଟିଲିଟି ଆରୁ କନଜ୍ୟୁମର ଇକ୍ୱିଲିବ୍ରିୟମ୍ କହୁଛେ। ଆମେ ଗୁଟେ ଜିନିଷ ଜାନିଥ, ପହଲା ପୁରା ମୂର୍ଖିଆ ହିସାବେ ବି କହିଦଉଛେଁ, ଭଲସେ ବି କହିଦଉଛେଁ। ଇକ୍ୱିଲିବ୍ରିୟମ୍ ବେଲେ କାଣା? ଇକ୍ୱିଲିବ୍ରିୟମ୍ ବେଲେ ସମାନ ଏ, ଯେନ ତାର ମାନେ ଏକ୍ସପୋର୍ଟ ବି ଠିକ୍ ଥିବା, ଇମ୍ପୋର୍ଟ ବି ଠିକ୍ ଥିବା, ସେଟା ବି ତୁମର ଇକ୍ୱିଲିବ୍ରିୟମ୍ କହେମା। ଯେନ ତାର ମାନେ ନର୍ମାଲ ତାର ମାନେ ଯେତ୍କି ତୁମର ଖର୍ଚ୍ଚା କରୁଥିବ, ଏକ୍ସପେଣ୍ଡିଚର ଯେତ୍କି ଥିବା, ତୁମର ତାର ମାନେ କାଣା ରେଭେନ୍ୟୁ ବି ହେତ୍କି ଥିବା, ସେଟାକେ ବି ତୁମେ ଇକ୍ୱିଲିବ୍ରିୟମ୍ ବୋଲି କହିପାରମା। ସବୁ ଜିନିଷକେ ଏଟା ଇକ୍ୱିଲିବ୍ରିୟମ୍ କହେମା। ତ ଇନ କହୁଛେ ମାର୍ଜିନାଲ ୟୁଟିଲିଟି କେତେବେଲେ ଇକ୍ୱିଲିବ୍ରିୟମ୍ ହେବା? ଯେତେବେଲେ ତୁମର କାଣା, ଇ କନଜ୍ୟୁମର ଇକ୍ୱିଲିବ୍ରିୟମ୍ କେତେବେଲେ ହେବା? ଯେତେବେଲେ ମାର୍ଜିନାଲ ୟୁଟିଲିଟି ଇକ୍ୱାଲ୍ ଥିବା। ବୁଝିହେଲା? ମାର୍ଜିନାଲ ୟୁଟିଲିଟିଟା ଇକ୍ୱାଲ୍ ଥିବା। ପିଲେ, ମାର୍ଜିନାଲ ୟୁଟିଲିଟି ବେଲେ କାଣା? ଇତାର ମାନେ ହେଲା, ଯଦି ଗୁଟେ ଲୋକଟେ ମନେକର ହେଲା, ଏ ପର୍ସନଟା ମନେକର ଆଜି ମୁଇଁ ମନେକର ବଜାର ଯାଇଛେଁ, ବୁଝିହେଲା? ଏ ନମ୍ବର ପର୍ସନକେ ଯାଇଛେଁ, ଯେ ସେନ କାଣା କଲି ଯେ ପହଲା ଯେତେବେଲେ ଏଣ୍ଟ୍ରି କରମି ବଜାରକେ, ତ ସମସ୍ତେ ଯାଇଥିବ, ସେନ ମୁଇଁ ତୁମକୁ କାଣା କରମି, ପଚରାମି ଯେ ଆଜ୍ଞା, ପାତଲଘଟା କେଜି କେତେ ଟଙ୍କା, ଟମାଟୋ କେଜି କେତେ ଟଙ୍କା? ଯେନ୍ ମାନେ ଓଡ଼ିଆରେ ଥିବେ ଦେଖବେ, ଯେନ୍ ମାନେ ସମ୍ବଲପୁରୀ ଭଲସେ ବୁଝି ନି ପାରବେ, ଫିର୍ ବି ଟିକେ ବୁଝବାରେ ଟ୍ରାଏ କରବେ। ଯଦି ଏ ନମ୍ବର ପର୍ସନକେ ଯିମି ଆଉ ସେନ ମୁଇଁ କହେମି କି ପାତଲଘଟା ବା ଟମାଟୋ କେଜି କେତେ, ସେ କହେବା 50 ଟଙ୍କା କହେବା। ତ ଅବଭିୟସଲି ଯେହେତୁ ଗୁଟେ ଉପଭୋକ୍ତାଟେ ସ୍ୱାଭାବିକ ବା ତର୍କ ବୁଦ୍ଧି ସମ୍ପନ୍ନ ବ୍ୟକ୍ତି ହେଇଥିସି ବା ଟ୍ୟାଲେଣ୍ଟେଡ୍ ବ୍ୟକ୍ତି ଥିସି, ସେ ସବୁବେଲେ ପଚରାବା ଯେ ନାଇଁ ଦାଦା, କାଲି ତ 30 ଟଙ୍କା ଥିଲା, ଆଜି କେନ୍ତା 50 ଟଙ୍କା ହେଲା? ବେଲେ ଯେନ୍ ଏକ୍ସଟ୍ରା ଯେନ୍ ଆଡ଼୍ ହେଇଗଲା, ସେଟା ହେଲା ତୁମର ମାର୍ଜିନାଲ ୟୁଟିଲିଟି ପିଲେ। କେତେ ଟଙ୍କା ଆଡ଼୍ ହେଲା? 20 ଟଙ୍କା ହେଲା। ବା ଇରେ ମାର୍ଜିନାଲ ୟୁଟିଲିଟିର ସୂତ୍ର କାଣା? MU equals to TU n minus TU n minus 1। ବା ଯେନ୍ ଅତିରିକ୍ତ ଏକକ ଯେନ୍ ଆଡ଼୍ ହଉଛେ, TUN ମୋଡ୍ରେ ଯେନ୍ ଅତିରିକ୍ତ ଏକକ ଯେନ୍ ଆଡ଼୍ ହଉଛେ, ସେଟାକେ ପ୍ରାନ୍ତୀୟ ଉପଯୋଗିତା ବୋଲିକରି ବି କହୁଛୁଁ। ବୁଝିହେଲା? ନେକ୍ସଟ, ବା ଇଟା କାଣା ହେଲା? ଇକ୍ୱାଲ୍ ହେଲା। ଇଟା ଥିଲା ପିଲେ ପୁରା 2014ରୁ 2025 ଯାକ ପାଖାପାଖି 15ରୁ 20ଟା କ୍ୱେଶ୍ଚନ୍। ମୁଇଁ ତୁମକୁ ଏତିକି କହୁଛେଁ, ଇହା ଯେନ୍ PDFଟା ତୁମକୁ ଇହା ଦେଖାମି, ଯେନ୍ ଭିଡ଼ିଓଟା ଦେଖାମି ପିଲେ, ସେଟା ତାର ମାନେ କାଣା 5ରୁ ପୁରା 5 ପୁରା ଟୋଟାଲି ଆସି ପକାବା, ହେଲା। ତ ଇନ ପହଲା ସେନ୍ସସ୍ ଯେ ଯିମା, ସେନ୍ସସ୍ରୁ ଦେଖ ଗୁଟେ ନା ଗୁଟେ ଯୋଉଟେ କ୍ୱେଶ୍ଚନ୍ ଆସୁଛେ, ସବୁ ଡେଲି ଆସୁଛେ। ତ ଇନ କାଣା କହୁଛେ, ଟୋଟାଲ ପପୁଲେସନ୍ ଆମର ଇଣ୍ଡିଆର କେତେ ଥିଲା ପିଲେ? ଇଟା ଥିଲା 121 କୋଟି, ବୁଝିହେଲା? ମେଲ୍ ଫିମେଲ୍ ଟିକେ ହେତ୍କି ନି ପଡ଼େ, ଖାଲି ଦେଖିନି ତ 62.37 କରୋଡ଼, 58.71 କରୋଡ଼, ବୁଝିହେଲା? 62, 58, ଏତ୍କିକେ ସବୁ ରଖିଥ। ଆର୍ ଟୋଟାଲ ଥିଲା ଇମ୍ପୋର୍ଟାଣ୍ଟ କେତେ? 121.08 କରୋଡ଼। ପିଲେ, ଇ ସେନ୍ସସ୍ଟା କାହାର ଅଣ୍ଡରରେ ଯାଏସି? ଇଟା ତୁମର କାଣା ମିନିଷ୍ଟ୍ରି ଅଫ୍ ହୋମ୍ ଫାଇନାନ୍ସ ଆଫେୟାର୍ସରେ, ତାର ମାନେ ତୁମର କାଣା ଯାଏସି? ସେନ୍ସସ୍ଟା ଯାଏସି। ନେକ୍ସଟ, ଇଣ୍ଡିଆ ର୍ୟାଙ୍କଟା କେତେ ଅଛେ ପିଲେ? ଏବେ ଅଛେ, ଫାର୍ଷ୍ଟ ଅଛେ, ଏବେ 2026 ଯାକ ଫାର୍ଷ୍ଟ ଅଛେ, କିନ୍ତୁ 2011ରେ କେତେ ଥିଲା? ସେକେଣ୍ଡ ଥିଲା। ଇଟା ପୁରା ଭଲସେ ଜାନିଥ। ପିଲେ, ଗ୍ରୋଥ୍ ଆଣ୍ଡ ଡେନ୍ସିଟି କାଣା ପିଲେ? ଇ ଯେନ୍ କହେଲା ଡିକେଡାଲ ଗ୍ରୋଥ୍ ରେଟ୍ ଯେନ୍ କହେଲା, ଡିକେଡାଲ ଗ୍ରୋଥର ମାନେ ହେଲା ଯେ 10 ବର୍ଷେ କାଣା କରାଯାଏସି, ଗୁଟେ ଡିକେଡାଲ ଗ୍ରୋଥ୍ ବୋଲିକରି କୁହାଯାଏସି। ତ ଇଣ୍ଡିଆର ଡିକେଡାଲ ଗ୍ରୋଥ୍ କେତେ ଥିଲା? 17.7 ଥିଲା। ଆର୍ ପପୁଲେସନ୍ ଡେନ୍ସିଟି କେତେ ଥିଲା? ଯେନ୍ ମାନେ ଏବେ ପହେଲା କ୍ୱେଶ୍ଚନ୍ ମୋର୍ ଦେଖିଥିବେ, ଭଲସେ ଜାନିଥିବେ ଯେ ପପୁଲେସନ୍ ଡେନ୍ସିଟି କ୍ୱେଶ୍ଚନ୍ ପଡ଼ିଥିଲା। ଇଟା ସେ ଡେନ୍ସିଟିର ଦେଖ PDF ବା ମୁଇଁ ଭଲସେ ବନେଇଛେଁ ତୁମକୁ। ଦେଖ, 382 ପର୍ସନ୍ ପର୍ କେତେ କିଲୋମିଟର ସ୍କୋୟାର ପିଲେ? ବର୍ଗ କିଲୋମିଟର ସ୍କୋୟାରରେ ତୁମର କାଣା ଅଛେ? 382 ପର୍ସନ୍ ଅଛେ, ଯେନ୍ଟାକି ପପୁଲେସନ୍ ଡେନ୍ସିଟି, ଯେନ୍ଟାକି ବିହାରର ହାଇଏଷ୍ଟ ଅଛେ, ଜାକି ବୁଡ଼ିକରି ତାର ମାନେ ରହବାରଟା। Literacy rate, total literacy rate ଆମର ଇଣ୍ଡିଆର କେତେ ଥିଲା ପିଲେ? 74.04 ଥିଲା, ବୁଝିହେଲା? ମେଲ୍ର ଅଛେ 82.14 ଆର୍ ଫିମେଲ୍ର ଅଛେ 65.46। ବଟ୍ ଇଟା ହେତ୍କି ଇମ୍ପୋର୍ଟାଣ୍ଟ ନାଇଁ ସେ, ମେନ୍ଟା ଦେଖି ତ 74.04। ସେକ୍ସ ରେସିଓ କେତେ ପିଲେ? ସେକ୍ସ ରେସିଓ ହେଲା ବା ଲିଙ୍ଗଗତ ରେସିଓଟା ହେଲା ଯେ 1000ଟା ମେଲ୍ରେ 943ଟା ତାର ମାନେ କାଣା ଅଛନ୍? ଫିମେଲ୍ ଅଛନ୍, ବେଲେ 943 ବାୟ 1000। ତ ଚାଇଲ୍ଡ ସେକ୍ସ ରେସିଓ କେତେ ଅଛନ୍? 0ରୁ 6 ବରଷ ଭିତରେ 919 ଜଣ ତାର ମାନେ ଚାଇଲ୍ଡ ସେକ୍ସ ରେସିଓ ଦେଖବାର୍କେ ମିଲୁଛେ। ଅର୍ବାନ୍ ରୁରାଲ୍ ପିଲେ, ଅର୍ବାନ୍ ପପୁଲେସନ୍ କେତେ ଅଛନ୍? 31.16 ଅଛେ, ଆର୍ ରୁରାଲ୍ ଅଛେ 68.84 ଅଛେ। ତାପରେ ଦେଖ ହାଇଏଷ୍ଟ ଆଉ ଲୋଏଷ୍ଟ। ଆମର୍ ଇଣ୍ଡିଆରେ ହାଇଏଷ୍ଟ ପପୁଲେସନ୍ ଷ୍ଟେଟ୍ କେନ୍ଟା ପିଲେ? ମଧ୍ୟପ୍ରଦେଶ। Lowest population state Sikkim. ତୁମକୁ ଇନ ହୋମୱାର୍କ ହେଲା, ଏରିଆ ହିସାବେ ହାଇଏଷ୍ଟ କିଏ, ଲୋଏଷ୍ଟ କିଏ। ତ ହାଇଏଷ୍ଟ ଲିଟରେସି ରେଟ୍ କେନ୍ଟା ବା ସାକ୍ଷରତା ହାର କେନ୍ ଷ୍ଟେଟ୍ରେ ସବୁଥିରୁ ଅଧିକା ଦେଖବାର୍କେ ମିଲୁଥିଲା? କେରଳରେ। ତୁମକୁ କ୍ୱେଶ୍ଚନ୍ ପଡ଼ବା ଯେ କେନ୍ ଷ୍ଟେଟ୍ରେ ସବୁଥିରୁ ହାଇଏଷ୍ଟ ଲିଟରେସି ରେଟ୍ ଦେଖବାର୍କେ ମିଲସି। ଲୋଏଷ୍ଟ ରେଟ୍ କେନ୍ଟା? ବିହାରେ। ଫିର୍ ବି ବିହାରରୁ ସବୁ ବର୍ଷ UPSC highest ବାହାରସନ୍। ହାଇଏଷ୍ଟ ସେକ୍ସ ରେସିଓ କେନ୍ଟା ପିଲେ? କେରଲା। ଲୋଏଷ୍ଟ ସେକ୍ସ ରେସିଓ କେନ୍ଟା? ହରିୟାଣା। ଇ ଦୁଇଟା ଜିନିଷକେ ଟାର୍ଗେଟ୍ ରଖିଥ। ଡେନ୍ସିଟି ପିଲେ ଦେଖ, ଡେନ୍ସିଟି ସବୁଥିରୁ ଜନବହୁଳ ରାଜ୍ୟଟା କେନ୍ଟା ପିଲେ? ବିହାରେ। ଆର୍ ଲୋଏଷ୍ଟ ହେଲା ଅରୁଣାଚଳ ପ୍ରଦେଶ, ବିକଜ୍ ସେଟା ପାହାଡ଼ ସାଇଡ଼୍ରେ ଅଛେ, ପାହାଡ଼ ସାଇଡ଼୍ରେ ଅଛେ ଇଟା। ପାହାଡ଼ ସାଇଡ଼୍ ଲୋକ୍ ରହେବେ କେନ୍ତା କରି? ନାଇଁ ରହନ୍। ତ ହେଥିର୍ ଲାଗି ଅରୁଣାଚଳ ପ୍ରଦେଶରେ ଲୋଏଷ୍ଟ ଡେନ୍ସିଟି ଦେଖବାର୍କେ ମିଲସି। ତାପରେ ପଲେଇ ଆମା ଇହାଦେ ଓଡ଼ିଶାର ସେନ୍ସସ୍। ହେଲା, ଯେହେତୁ ପିଲେ ଦେଖ ଏବେ ସେନ୍ସସ୍ ଚାଲୁଛେ, ସେନ୍ସସ୍ ଭିତରୁ ଗୁଟେ କ୍ୱେଶ୍ଚନ୍ ମେ ବି ଦେଇପାରେ। ତ ଭଲସେ ତୁମେ କାଣା କରବ? ପ୍ରାକ୍ଟିସଟା ତୁମର। ପ୍ରାକ୍ଟିସ୍ ଯଦି ଭଲସେ ନାଇଁ କରବ, ତୁମେ ହିଁ ନିଜେ ଲସ୍ରେ ପଡ଼ବ। ପିଲେ, ମୁଇଁ ସବୁବେଲେ କହେସିଁ, ଫେଲୁଅର୍ର ପେନ୍ କିନି ସବୁବେଲେ ବହୁତ ବାଜ୍ସି। କାଣା ପିଲେ? ଫେଲୁଅର୍ର ପେନ୍ଟା ବହୁତ ବାଜ୍ସି। ଆର୍ ଫେଲୁଅର୍ ହେଲେ ଦୁନିଆଟା ସେ କାଣା କରସି? ଲାତ୍ ମାରବାରଟା ସୁନିଶ୍ଚିତ ହେ। ତ ଅଲସୁଆ ହେବାରଟା ଛାଡ଼, ଆର୍ ସୋସିଆଲ ମିଡ଼ିଆ ଯେତ୍କି ଜିନିଷ୍ ଅଛେ ସବୁ ସ୍କିପ୍ କର କିଛି ଦିନ ଲାଗି, ଇ କିଛି 10 ଦିନ ଲାଗି। ଇନଷ୍ଟାଗ୍ରାମ ହେଲା, ଫେସବୁକ୍ ହେଲା, ସବୁକେ ସ୍କିପ୍ କର, ଆର୍ ସକ୍ସେସ୍ ହେବାରଟା ସିଓର ହେ। ବୁଝିଲା? ସକ୍ସେସ୍ ହେବାରୁ କେହି ତୁମକୁ ଅଟକେଇ ନି ପାରନ୍। ଟୋଟାଲ ପପୁଲେସନ୍ ଆମର ଓଡ଼ିଶାର କେତେ ପିଲେ? 4.19 କରୋଡ଼। ବୁଝିଲା? ଆଉ ମେଲ୍ ହେଲା ତୁମର କେତେ? 2.12 କରୋଡ଼, ଆର୍ ଫିମେଲ୍ ହେଲା 2.17 କରୋଡ଼। ତୁମକୁ ହୋମୱାର୍କ ଏ ଯେ ଇଣ୍ଡିଆ ଇ ଯେନ୍ 2027 ଯେନ୍ ସେନ୍ସସ୍ ବନଉଛେ ବା 26-27 ସେନ୍ସସ୍ ଯେନ୍ ବନଉଛେ, ଇ ଯେନ୍ ସେନ୍ସସ୍ର ଲୋଗୋ କାଣା ଏ ବା ମାସ୍କଟ୍ କାଣା ଏ ହେଲା, ବା ତାର୍ ଥିମ୍ଟା କାଣା ଏ, ତାର୍ ଥିମ୍ଟା କାଣା ଏ? ତ ଓଡ଼ିଶାର ଡିକେଡାଲ ଗ୍ରୋଥ୍ କେତେ ଅଛେ ପିଲେ? ଓଡ଼ିଶାର ହେଲା 14। ଇଣ୍ଡିଆର କେତେ ଥିଲା? 17 ଥିଲା। ଓଡ଼ିଶାର ତୁମର କେତେ ହେଲା? 14 ହେଲା। ଦୁଇ ଭାଗ କରିଦେବ, ଗୁଟେ ସାଇଡ୍ ଇଣ୍ଡିଆ ଲେଖ, ଗୁଟେ ସାଇଡ୍ ଓଡ଼ିଆ ଲେଖିଥିଲେ ଯିତ, ଓଡ଼ିଶା ଲେଖିଥିଲେ ଯିତ। ପପୁଲେସନ୍ ଡେନ୍ସିଟି କେତେ ଅଛନ୍ ପିଲେ ଆମର ଓଡ଼ିଶାରେ? 269 ପର୍ ସ୍କୋୟାର ବର୍ଗ କିଲୋମିଟରରେ 269 ଲୋକ୍ ଦେଖବାର୍କେ ମିଲସନ୍। ବୁଝିଲା? ଗୁଟେ ବର୍ଗ ସ୍କୋୟାର ଫୁଟ୍ରେ, ତାର୍ ମାନେ କିଲୋମିଟରରେ 269 ଲୋକ୍ ପାଖାପାଖି ଦେଖବାର୍କେ ମିଲସନ୍। ବୁଝିଲା? ଟୋଟାଲ ଲିଟରେସି ରେଟ୍ କେତେ ପିଲେ? ଆମର ଓଡ଼ିଶାର ଲିଟରେସି ରେଟ୍ 72.98। ଆମର ଇଣ୍ଡିଆର କେତେ ଥିଲା? 74% ପାଖାପାଖି ଥିଲା। ନେକ୍ସଟ, ମେଲ୍ର କେତେ ଅଛେ? 81.6 ଅଛେ, ଆର୍ ଫିମେଲ୍ର ତୁମର ଅଛେ 64.0। ତ ସେକ୍ସ ରେସିଓ କେତେ? ସେକ୍ସ ରେସିଓ ଦେଖ, ଇଣ୍ଡିଆର ଅଛେ 943, ଓଡ଼ିଶାର ଅଛେ 979। ବେଲେ 979 ବାଏ 1000, 1000ଟା ମେଲ୍ରେ 979 ଫିମେଲ୍, ଆର୍ ଇଟା କେତେ? 1000 ମେଲ୍ରେ 943 ଓମେନ୍। ନେକ୍ସଟ, ଅର୍ବାନ୍ ଆର୍ ପପୁଲେସନ୍, ରୁରାଲ୍ ପପୁଲେସନ୍ ଆମର ଓଡ଼ିଶାରେ କେତେ ଦେଖବାର୍କେ ମିଲସି? ଅର୍ବାନ୍ରେ, ସହରୀକରଣରେ 16.7 ଦେଖବାର୍କେ ମିଲସନ୍, ଆର୍ ଯାହା ବାକି ତାର୍ ମାନେ 83% ସବୁ ଗାଁ ଗହଲିଆ ଲୋକମାନେ, ହେଲା, ସେ ଭିତରୁ ମୁଇଁ ଗୁଟେ ବି ଅଛେଁ। ହାଇଏଷ୍ଟ ପପୁଲେସନ୍ ଡିଷ୍ଟ୍ରିକ୍ଟ କେନ୍ଟା ପିଲେ? ଆମର ଓଡ଼ିଶାର ହାଇଏଷ୍ଟ ପପୁଲେସନ୍ ଡିଷ୍ଟ୍ରିକ୍ଟ ହେଲା, ଜହ ଜନସଂଖ୍ୟା ବହୁତ ଅଛନ୍ ବୋଲେ ଗଞ୍ଜାମରୁ ଅଛନ୍। ଯେନ୍ ଛୁଆମାନେ ଦେଖୁଛନ୍ ଗଞ୍ଜାମରୁ, ସେମାନେ ନିଜେ ହ୍ୟାଣ୍ଡ ରେଜ୍ କରିବେ, ହେଲା। ଆଉ ଯେନ୍ମାନେ ଲୋଏଷ୍ଟ ପପୁଲେସନ୍ ଡେନ୍ସିଟି ଯେନ୍ ଅଛନ୍, ପପୁଲେସନ୍ ଅଛନ୍, ସେମାନେ ଦେଓଗଡ଼ ବାଲେ ମାନେ ହ୍ୟାଣ୍ଡ ରେଜ୍ କର। ହାଇଏଷ୍ଟ ଲିଟରେସି ଡିଷ୍ଟ୍ରିକ୍ଟ କେନ୍ଟା ପିଲେ? ଖୋର୍ଦ୍ଧା ଏ, ହେଲା। ଖୋର୍ଦ୍ଧାରୁ ଯେନ୍ ଛୁଆମାନେ ଅଛନ୍, ହ୍ୟାଣ୍ଡ ରେଜ୍ କର। ଲୋଏଷ୍ଟ ଲିଟରେସି ରେଟ୍ ନବରଙ୍ଗପୁର ଅଛନ୍ ପିଲେ। ଦେଖ, ନବରଙ୍ଗପୁରରେ ସବୁଥିରୁ ଲୋଏଷ୍ଟ ଲିଟରେସି ବା ସାକ୍ଷରତା ହାର କମ୍ ଅଛି, ହେଲା। ପଢ଼ାଶୁଣା ଟିକେ ଛୁଆମାନେ ଟିକେ କମ୍ ଅଛନ୍। ନେକ୍ସଟ, ସେକ୍ସ ରେସିଓ ହାଇଏଷ୍ଟ କେନ୍ଟା ଅଛି ପିଲେ? କେନ୍ଦ୍ରାପଡ଼ା। ଆଉ ତୁମର ଲୋଏଷ୍ଟ ସେକ୍ସ ରେସିଓ କେନ୍ଟା ଅଛି? ଢେଙ୍କାନାଳ ଅଛି, ହେଲା। ସେକ୍ସ ରେସିଓ ଟିକେ ଦେଖି ନେଇଥିବେ, ମେ ବି ରାୟଗଡ଼ାକେ ବି ଗୁଟେ ଗୁଟେ ଜାଗାରେ ଆନ୍ସରଟା ଦେଇଥିସି। 2026ର ସେନ୍ସସ୍ ପିଲେ, 2026ର ସେନ୍ସସ୍ରେ India first digital census will be conducted in। ପିଲେ, ଇଣ୍ଡିଆର ଯେନ୍ ଫାର୍ଷ୍ଟ ଡିଜିଟାଲ ସେନ୍ସସ୍ ହେଇଥିଲା, ମୋବାଇଲରେ ସମସ୍ତେ ସେନ୍ସସ୍ ବନଉଛନ୍, ବୁଝିହେଲା? ସବୁ କମ୍ପ୍ୟୁଟରରେ ବନଉଛନ୍, ସବୁ ଟ୍ୟାବଲେଟ୍ରେ ବନଉଛନ୍, ସେଟାକେ ଡିଜିଟାଲ କୁହାଯାଉଛେ। ତ ଏଇ ଡିଜିଟାଲ ସେନ୍ସସ୍ କେବେ ହେଇଥିଲା? ଯେନ୍ଟାକି ରିସେଣ୍ଟ ହେଇଛେ ପିଲେ, ଇଟା ରିସେଣ୍ଟ ଚାଲୁଛେ, 2026ରୁ 27କେ ଫାର୍ଷ୍ଟ ଡିଜିଟାଲ ସେନ୍ସସ୍ ବୋଲି ବି କୁହାଯାଏସି। ନେକ୍ସଟ, 2 number question, census 2027 is which census of India? 2027ରେ ଯେନ୍ ସେନ୍ସସ୍ ବନାଯାଉଛେ, ସେଟା ତୁମର କେତେ ନମ୍ବର ସେନ୍ସସ୍ ହେ ପିଲେ? ସେଟା ହେଲା ତୁମର କେତେ? ସେଟା ହେଲା ତୁମର 16 ନମ୍ବର ସେନ୍ସସ୍। ବୁଝିହେଲା? ତ 2011ରେ ଯେନ୍ ସେନ୍ସସ୍ ବନେଇଥିଲା, ସେଟା କେତେ ନମ୍ବର ଥିଲା? ସେଟା ହେଲା ହୋମୱାର୍କ। ଦେଖ ପିଲେ, ଯେତେ ହୋମୱାର୍କ ଦଉଛେଁ, କିଏ ବି ନାଇଁ କଦରିବେ। ତୁମର ମାନଙ୍କର ଲାଗି ଟାଇମ୍ ବହୁତ କମ୍ ଏ ପିଲେ। ଟାଇମ୍କେ ପୁରା ସଠିକ୍ ୟୁଟିଲାଇଜ୍ କର। ମୁଇଁ ତୁମକୁ ଆଜି ବି ଚ୍ୟାଲେଞ୍ଜ ଦେଇକି କହୁଛେଁ, ଓଡ଼ିଶାର ଯେତ୍କି ବି ପେଡ୍ ବ୍ୟାଚ୍, ଯେତ୍କି ବି ବଡ଼ ବଡ଼ ଚ୍ୟାନେଲ୍ ବି ଅଛନ୍, ହେଲା, ସବୁ ଚ୍ୟାନେଲ୍ରେ ଇ ଭଳିଆ କ୍ୱେଶ୍ଚନ୍ ଦେଖବାର୍କେ ନାଇଁ ପାଇଥିବ କେବେ ବି। ହେଲା, ମୁଇଁ ଓପନ୍ ଚ୍ୟାଲେଞ୍ଜ ବି କରୁଛେଁ, ଭଲସେ ପଢ଼ ପିଲେ, ଫ୍ରିଲି ତୁମର ଲାଗି ମାନିଛେଁ। ତ ଇତାର ଗୁଟେ ଜିନିଷ୍ ସବୁବେଲେ ଟାର୍ଗେଟ୍ ରହବ, ଯେହେତୁ ମେହନତରେ ମୁଇଁ ତୁମକୁ ପଢ଼ଉଛେଁ, ତୁମର ବି ଗୁଟେ କାମଟେ ରହବାର୍ କଥା ଯେ ଗୁଟେ ଟିଚରଟେ ଯେତେବେଲେ ମତେ ଫ୍ରିରେ ମତେ ମାନେ ୟୁଟ୍ୟୁବରେ ପଢ଼ଉଛନ୍, ମୋର୍ ବି କର୍ତ୍ତବ୍ୟ ହେବାର୍ କଥା ଯେ ମୁଇଁ ବି PDF ଭଲସେ ଦେଖମି, ଲାଇକ୍ କରମି, ସେୟାର କରମି, ସବସ୍କ୍ରାଇବ୍ କରି ପକାମି। ହେଲା, ଭିଡ଼ିଓକେ ଭଲସେ ଦେଖ, ଲେଖ ଆଉ ଶୁନ। Next, census is conducted after every. ପିଲେ, ଇ ସେନ୍ସସ୍ଟା କେତେ ବର୍ଷ ହେସି? 10 ବର୍ଷେ ବନସି। ହେଲା, ଇ ଯେନ୍ ସେନ୍ସସ୍ ବନା ହେଇଥିଲା, ପହେଲା ସେନ୍ସସ୍ଟା କେବେ ଇମ୍ପ୍ଲିମେଣ୍ଟେଡ୍ ହେଇଥିଲା? ଆର୍ ତାର୍ ଭାଇସରୟ କିଏ ଥିଲେ? ଇଟା ହେଲା ହୋମୱାର୍କ। ଭାଇସରୟ କିଏ ଥିଲେ? ଦେଖ, ଇଟା ହିଷ୍ଟ୍ରିରେ ବି କାମ ଦେବା, ଇଟା ତୁମର ଇକୋନୋମିକ୍ସରେ ବି କାମ ଦେବା। Which ministry conduct census in India? ପିଲେ, ଏବେ ଜଷ୍ଟ କହିଥିଲି, ହୋମ୍ ମିନିଷ୍ଟ୍ରିଟା ତୁମର କାଣା କରସି? ସେନ୍ସସ୍ କରସି। ଅନଏମ୍ପ୍ଲୟମେଣ୍ଟକେ ପଲେଇଲା। ଦେଖ, ଅନଏମ୍ପ୍ଲୟମେଣ୍ଟ ଯାହା ବି ଆଜି କ୍ୱେଶ୍ଚନ୍ କହେମି, ସବୁ ଏକ୍ଜାମ୍ ହଲ୍ରେ ପୁରା ଗୁଟା ଗୁଟା ପଡ଼ିଥିବା। ବୁଝିହେଲା? ତ ପିଲେ, ଗୁଟେ ଜିନିଷ ସବୁବେଲେ କହୁଛେଁ, ଟାଇମ୍କେ ସମସ୍ତେ ରେସ୍ପେକ୍ଟ ଦେବାର ଶିଖ। ଟାଇମ୍ ଯଦି ଚେଞ୍ଜ ହେଇଯିବା, ସବୁ ଦୁନିଆ ଏକା ଉଲ୍ଟ ପୁଲ୍ଟ ହେଇଯିବା। ବୁଝିଗଲା? ତ ହେଥିର ଲାଗି ଟାଇମ୍କେ କେତେବେଲେ ବି ୱେଷ୍ଟ ନି କର, ଯେତ୍କି ବି ଟାଇମ୍ ମିଲୁଛେ ପଢ଼ବାର୍ ଉପରେ ରୁହ। ଡିସଗାଇଜ୍ ଅନଏମ୍ପ୍ଲୟମେଣ୍ଟ ମିନ୍ସ। ପିଲେ, ଡିସଗାଇଜ୍ର ମାନେ ହେଲା କାଣା? ଭଲସେ ବୁଝ। ଦେଖ କହୁଛେଁ, ଇଟା ମନେକର ଏକଡ଼େ ଜମି ଅଛେ, ଏକଡ଼େ ଜମିରେ 20 ଲୋକ୍ କାମ କରବାର୍ କଥା, ସେ ଜାଗାରେ କାଣା କର୍ମା? 30 ଲୋକ୍ ପଲେଇ ଆଇଛନ୍। ବୁଝିହେଲା? 30 ଲୋକ୍ ଯେତେବେଲେ ପଲେଇବେ, ସେ 10 ଲୋକ୍ କାଣା କରବେ? ବସବେ। ସେଟାକେ ଆମେ କାଣା କହମା? ଡିସଗାଇଜ୍ ଅନଏମ୍ପ୍ଲୟମେଣ୍ଟ କହମା। ମୋର୍ ୱାର୍କର୍ସ ଦେନ୍ ରିକ୍ୱାୟାର୍ଡ ମାନେ ହେଲା, ଯେତ୍କି ରିକ୍ୱାୟାର୍ଡ ଅଛନ୍ ସେତ୍କି ନି ଆସିକରି ମୋର୍ ୱାର୍କର୍ସ ହେବେ, ଯେନ୍ଥିର୍ ଲାଗି ଲସ୍ ପଡ଼ବା କି ନି ପଡ଼େ? ସେମାନଙ୍କର ତ ଫାଇଦା ହେ, ଲେବରର ଫାଇଦା ହେ, କିନ୍ତୁ ମାଲିକର ଖରାପ ହେ କି ନାଇଁ? ସେଟା କହମା ଡିସଗାଇଜ୍। ଯେନ୍ଟା କି ଇ ଡିସଗାଇଜ୍ଟା ସୁରକ୍ଷିତ ଏଗ୍ରିକଲଚର ଥି ଡିସଗାଇଜ୍ ଅନଏମ୍ପ୍ଲୟମେଣ୍ଟ ଦେଖବାର୍କେ ମିଲସି। Seasonal unemployment is mainly seen in. ପିଲେ, ଇ ଯେନ୍ ସିଜନାଲ୍ ଅନଏମ୍ପ୍ଲୟମେଣ୍ଟ ବା ଋତୁକାଳୀନ ବେକାରୀ ଯେନ୍ ଅଛେ, ପିଲେ, ଇ ଋତୁକାଳୀନ ବେକାରୀ କେନେ ଦେଖବାର୍କେ ମିଲସି? ଇଟା ତୁମର କେନେ? ଏଗ୍ରିକଲଚରରେ। କେନ? ଏଗ୍ରିକଲଚରରେ। ବୁଝିହେଲା? Next, unemployment due to skill mismatch. ପିଲେ, ଯେତେବେଲେ ଏବେ ଜଷ୍ଟ ଟିକେ ଆଗରୁ କହିଥିଲି, ଇ ଯେନ୍ ସ୍କିଲ୍ ଯେନ୍ ଅଛେ, ସ୍କିଲ୍ଟା ମିସମ୍ୟାଚ୍ ହେଲେ ତାକେ କାଣା କହେମା? ତାହାକେ ଆମେ କାଣା କହେମା? ଦେଖ, ଫ୍ରିକ୍ସନାଲ୍ ଅଛେ, ସାଇକ୍ଲିକାଲ୍ ଅଛେ, ସେନ ତାମାନେ ଆର୍ କାଣା ଅଛେ? ଷ୍ଟ୍ରକ୍ଚରାଲ୍ ଅଛେ, ଡିସଗାଇଜ୍ ଅଛେ। ଆମେ ଜାନଲା ଯେ ଷ୍ଟ୍ରକ୍ଚରଟା ଯଦି ଆମର ମିସମ୍ୟାଚ୍ ହେବା, ବେଲେ ଯଦି ଜବ୍ ଆଉ ତୁମର ସ୍କିଲ୍ ଦୁଇ ଲୋକର୍ ଭିତରେ ମିସମ୍ୟାଚ୍ ହେବା, ବେଲେ ସେଟାକେ କାଣା କହେମା? ଆମେ ଷ୍ଟ୍ରକ୍ଚରାଲ୍ ଅନଏମ୍ପ୍ଲୟମେଣ୍ଟ ବୋଲି କହେମା। ବୁଝିହେଲା? ତାକେ କାଣା କହେମା? ଷ୍ଟ୍ରକ୍ଚରାଲ୍ ବୋଲି କହେମା। Next, short term unemployment while changing job. ପିଲେ, ଗୁଟେ ଜବ୍ଟେ ଅଛେ, ଇହାଦେ A number job, B number job. ଇନ ମନେକର 250 ଦଉଛେ, ଇନ ମନେକର 300 ଟଙ୍କା ଦଉଛେ ପର୍ ଡେ। ତ ସେ ଲୋକ୍ କେନ୍ତା କରବା? A number ଜବ୍ନୁ B number ଜବ୍କେ ପଲେଇ ଆଇବା। ତ ଯେତେବେଲେ ଚେଞ୍ଜିଂ କରି ପକାବା, ତାକେ କାଣା କହେମା? ଫ୍ରିକ୍ସନାଲ୍ କହେମା। ବୁଝିହେଲା? ଫ୍ରିକ୍ସନାଲ୍ର ମାନେ ହେଲା one job change to another job, that call frictional unemployment. ବୁଝିହେଲା? ଯେନ୍ଟା କି ସର୍ଟ ଟର୍ମ ଲାଗି ରଖାଯାଇଥିସି। Unemployment caused by economic recession. ପିଲେ, ଇକୋନୋମିକ୍ ରିସେସନ୍ ଲାଗି ତାମାନେ ଇଟାକେ କାଣା କୁହାହେସି? ଇଟା କୁହାହେସି, ସାଇକ୍ଲିକାଲ୍ କୁହାଯାଏସି। ବୁଝିହେଲା? ସପୋଜ ଇହାଦେ ଇକୋନୋମିକ୍ ମନେକର ବୁମ୍ରେ ଅଛେ, ବହୁତ ବଢ଼ିଆ ଅଛେ, ତ ସମସ୍ତେ କାଣା କରବେ? ଲେବର ବହୁତ ବଢ଼ିଆ ହେସେ, ଭଲସେ କାମ କରବେ। ଯଦି ଇକୋନୋମିକ୍ରେ ରିସେସନ୍ ପଲେଇ ଆଲା, ବେଲେ ଗୁଟେ କମ୍ପାନୀ ବୁଡ଼ବାର ଅଛେ, ବେଲେ ଇ ଯେନ୍ ହଜାରେ ଲୋକ୍ ଯେନ୍ ପହଲା କାମ କରୁଥିଲେ, ସମସ୍ତେ ପ୍ରଫିଟ୍ ପାଉଥିଲେ। ଯଦି ଇକୋନୋମିକ୍ ରିସେସନ୍ ପଲେଇ ଆଲା, ଫ୍ୟାକ୍ଟ୍ରି ବନ୍ଦ ହେବାର ମୁଡ଼େ ଅଛେ, କାଣା ସେ ମାଲିକ କାଣା ହଜାରେ ଲୋକ୍ କାମ କରାବା ବେଲେ? ନାଇଁ କରେ। ଯେହେତୁ ତାର ଇକୋନୋମିକ୍ ରିସେସନ୍ ପଲେଇଛେ, ଇନ ସାଇକ୍ଲିକାଲ୍ ଦେଖବାର୍କେ ମିଲସି। ନେକ୍ସଟ, ପଭର୍ଟିକେ ଆସ୍ମା। ପଭର୍ଟି କାଣା ପିଲେ? Poverty line in India is defined on the basis of. ପିଲେ, ପଭର୍ଟି କେନ୍ତା ହିସାବେ ଜଣେକେ କାଲକୁଲେଟ୍ କରାହେସି? ଇଟା ହେଲା କଞ୍ଜମ୍ପସନ୍ ଏକ୍ସପେଣ୍ଡିଚର ଦେଖିକରି ବା ବିପିଏଲ୍ କ୍ୟାଟାଗୋରୀକେ ଦେଖାଯାଏସି। ଯେ ଯଦି ତାର ମିନିମମ୍ ନିଡ୍ସ ଯଦି ପୁରା କରି ନି ପାରଲା, ଯେନ୍ତା କି ଫୁଡ୍, କ୍ଲଥ୍ ଏଣ୍ଡ ସେଲ୍ଟର, ଯଦି ସେ ଯଦି ତାର ପୁରେ ନି ପାରଲା, ତାକେ ଆମେ ପଭର୍ଟି ଲାଇନ୍ରେ ଅନ୍ତର୍ଗତ କର୍ମା। କିନ୍ତୁ ଇହାଦେ ପଇସା ଥିଲା ଲୋକ୍ ବି ବିପିଏଲ୍ ଚାଉଲ୍ ପାଉଛେ। Which organization estimates the poverty line in India? ପିଲେ, ପଭର୍ଟି ଲାଇନ୍କେ କିଏ ଏଷ୍ଟିମେଟ୍ କରସି? ଇଟା ହେଲା ତୁମର କିଏ? Planning commission. କିଏ କରସି ପିଲେ? ପ୍ଲାନିଂ କମିଶନ କରସି, ପ୍ଲାନିଂ କମିଶନ। କିନ୍ତୁ ଇ ପ୍ଲାନିଂ କମିଶନଟା ଏବେ ସେଟା ଚେଞ୍ଜ ହେଇଯାଇଛେ, ସେଟା କାଣା ହେଇଛେ? ନୀତି ଆୟୋଗ ହେଇଯାଇଛେ। ବୁଝିହେଲା? ଯଦି ଆମର ଅପସନ୍ ଦେଖ, ନୀତି ଆୟୋଗ ବି ଦେଇଛେ, ପ୍ଲାନିଂ କମିଶନ ବି ଦେଇଛେ। ବୁଝିହେଲା? ଆମର ଆନ୍ସରଟା ଦୁଇଟା ହେଇପାରେ, କିନ୍ତୁ ଆକ୍ଚୁଆଲି ତାର ପ୍ରପର ଆନ୍ସର ହେଇପାରେ ନୀତି ଆୟୋଗ। କାହିଁକି ନୀତି ଆୟୋଗ ରିସେଣ୍ଟ ଅଛେ, ବେଲେ ନୀତି ଆୟୋଗଟା କାଣା କରବା? ଏଷ୍ଟିମେଟ୍ କରବା ପଭର୍ଟି ଲାଇନ୍ ଇଣ୍ଡିଆରେ, ବା ଆମର ଇଣ୍ଡିଆରେ କେତେ ଲୋକ୍ ମାନେ ଆମର ବିପିଏଲ୍ କ୍ୟାଟାଗୋରୀରେ ଅଛନ୍ ବା ପଭର୍ଟି ଲାଇନ୍ରେ ଅଛନ୍, ଦାରିଦ୍ର୍ୟ ସୀମାରେଖା ତଲେ କେତେ ଅଛନ୍, ଏଇଟା ନୀତି ଆୟୋଗ କରବ। ହେଲା, ଏଇଟା ଗୁଟେ ତୁମର କ୍ୱେଶ୍ଚନ୍ ହେ ତୁମକୁ, ଏଇଟା କେନ୍ ଇୟର୍ରେ ତୁମର କାଣା ହେଇଛେ ଦେଖବାର୍କେ ମିଲିଥିଲା ପ୍ଲାନିଂ କମିଶନ ଟୁ ନୀତି ଆୟୋଗ? ଆଉ ଗୁଟେ କ୍ୱେଶ୍ଚନ୍ ତୁମକୁ ଇନ ଦଉଛେଁ, ନୀତି ଆୟୋଗର ହେଡ୍ କିଏ? ନୀତି ଆୟୋଗର ହେଡ୍ କିଏ? ପିଲେ, 3 number question, absolute poverty refers to. ପିଲେ, ଏବସଲ୍ୟୁଟ୍ ମାନେ ପଭର୍ଟି କାହାକେ କହମା? ଏବସଲ୍ୟୁଟ୍ ପଭର୍ଟିର ମାନେ ହେଲା କାହାକେ କହମା? ଯେ କି ଫୁଡ୍, କ୍ଲଥ୍ ଆଉ ସେଲ୍ଟର ତାର ମାନେ ଇନ୍ଏବିଲିଟି କରିପାରବା ବା ତାର୍ ବେସିକ୍ ନିଡ୍ସଟା ତାର୍ ମାନେ ଇନ୍ଏବୁଲ୍ ରହବା, ବେସିକ୍ ନିଡ୍ସ ବା ତାର୍ ମୌଲିକ ଆବଶ୍ୟକତା ଯଦି ପରିପୂରଣ କରି ନି ପାରଲା, ତାହାକେ ଆକ୍ଚୁଆଲି ଗରିବ ବୋଲିକରି ଆମେ କହିପାରମା। ବୁଝିହେଲା? Next, 4 number question, the method used to measure poverty in India. ପିଲେ, ଇ ଯେନ୍ ମେଥଡ଼ ଅଛେ, ଇ ମେଥଡ଼ ଯେନ୍ ୟୁଜ୍ କରାଯାଉଛେ, ଇତାକେ କାଣା କହେମା? ଇତାକେ ଆମେ କହେମା, ଇଟା କାଣା? ହେଡ୍ କାଉଣ୍ଟ ରେସିଓ ବୋଲିକରି କହେମା ପିଲେ। ଯେନ୍ଟା ମେଜର ପଭର୍ଟି କରସି, ସେଟା ହେଲା ହେଡ୍ କାଉଣ୍ଟ ରେସିଓ। ବା ପ୍ରତି ତାର୍ ମାନେ ଲୋକ୍ ତାର୍ ମାନେ କେତେ କେତେ ହେଡ୍ କାଉଣ୍ଟ ବା କେତେ କେତେ ଲୋକ୍ ତାର୍ ମାନେ କେତେ କେତେ ଟଙ୍କା ଇନକମ୍ କରୁଛନ୍, କେତେ କେତେ ଟଙ୍କା ଜେନେରେଟ୍ କରିପାରୁଛନ୍, ସେଟା ହେଲା ପିଲେ କାଣା ମେଜର କରସି? ମେଜର ପଭର୍ଟି କରସି। Next, 5 number question, which scheme aims to reduce the rural poverty through self help group, the self employment? ପିଲେ ଦେଖ, ଇନ ଗୁଟେ ବହୁତ ବଡ଼ ଜିନିଷଟେ କହେଲା, SHG ଆର୍ ସେଲ୍ଫ ଏମ୍ପ୍ଲୟମେଣ୍ଟ। SHG ଯେନ୍ଟା ଲେଡିଜ୍ ମାନଙ୍କର ଲାଗି କରାହଉଛେ, ଏବେ ବି ଥିବା ଜାନିଥିବେ, ଆର୍ ସେଲ୍ଫ ଏମ୍ପ୍ଲୟମେଣ୍ଟ ନିଜର ଗୁଡ଼େ ନିଜେ ଠିଆ ହେବାରଟା। ଇଟା ପିଲେ କେନ୍ଥିରେ କରସି? ନରେଗା ସ୍କିମ୍ ତ ନେସେ। ଇଟା ନରେଗା ସ୍କିମ୍ଟା 100 ଡେ ଲାଗି ଗୁଟେ ଲୋକ୍ ଯେନ୍ ଆମର୍ ଗାଁରେ ମନେକର ଅଛନ୍, ଗାଁର ପ୍ରତ୍ୟେକ ଲୋକ୍ 100 ଦିନ ଭିତରେ କାମଟା ପାଇବାର କଥା, ଇଟା ହେଲା ତୁମର ନରେଗା ଏ। PM କିଷାନ ତ ନେସେ, ଇଟା ଛାଡ଼, ଇଟା କିଷାନ ମାନକୁ ଦେବା, PDS ବି ନେସି, ହେଲା। ଇତାର ମାନେ ହେଲା NRLM ବା SGSY, ଇ କାଣା କରବା? SHG ଆର୍ ରୁରାଲ ଏମ୍ପ୍ଲୟମେଣ୍ଟକୁ କାଣା କରବା? ଇ ସ୍କିମ୍ଟା ତାର ମାନେ ଦେବା। ବୁଝିହେଲା? ତ ଇ NRLM ର ଫୁଲ୍ ଫର୍ମ କାଣା ପିଲେ? National Rural Livelihood କାଣା? ଆମର କାଣା? ମିଶନ। ନେକ୍ସଟ, SGSY ର ଫୁଲ୍ ଫର୍ମ ଇଟା ନିଜେ ଜାନବ, ହେଲା। ଇଟା ସ୍ୱର୍ଣ୍ଣ ଜୟନ୍ତୀ ଗ୍ରାମୀଣ ସ୍ୱରୋଜଗାର ଯୋଜନା ବୋଲିକରି ତାର ଟପିକ୍ଟେ ଅଛେ, ନିଜର ଗୁଡ଼େ ନିଜେ ଠିଆ ଉଠବାରଟା। ରିଲେଟିଭ୍ ପଭର୍ଟି ମିନ୍ସ, ପିଲେ, ରିଲେଟିଭ୍ ପଭର୍ଟି କାଏ କହେମା? ଏ ପର୍ସନ୍ ଆର୍ ବି ପର୍ସନ୍ ତୁମର ଘର ପାଖେ ଅଛନ୍। ମନେକର ତୁମର ନିଜର ଘର ମାନକୁ ଯେନ୍ ମାନେ ବି ଛୁଆ ଅଛନ୍, ସମସ୍ତେ ତ ଆମର ଓଡ଼ିଶାର ବିଲଙ୍ଗସ୍ କରୁଛନ୍, ସମସ୍ତେ ଆମର ଓଡ଼ିଶାର ସବୁ ଡିଷ୍ଟ୍ରିକ୍ଟରୁ ଅଛୁଁ, ତ ସବୁ ଡିଷ୍ଟ୍ରିକ୍ଟର ଛୁଆ କାଣା କରବେ? ନିଜର ଘରକେ ସବୁବେଳେ କମ୍ପେୟାର କର। ଇଟା ମନେକର ତୁମର ଘରେ, ଏଇଟା ତୁମର ପାଖର ଘରେ। ତୁମେ ମନେକର କାଣା କଲ, ଟିଭିଟେ ଯେତେବେଲେ ଘିନି ଆନଲ, ତୁମର ଘରର ବି ମାନେ ପାଖର ଘରଟା ସେ କାଣା କହେବା ଯେ ଆଗୋ ସେ ଏ ନମ୍ବର ଘରର କାଣା କଲେ, ଟିଭିଟେ ଘିନିଛନ୍, ଆମେ ନି ଘିନ୍ତା କେଁ? ତ ଇ କାଣା କରବା? ମନେକର ଯେନ୍ ଦିନକ 300 ଟଙ୍କା କମଉଛେ, ମାସକେ ହେଲା 9000। ସେ ଯଦି 9000 ଟଙ୍କା ଟିଭି ଘିନବା, ଇ ଗରିବ ହେବା କି ନି ହୁଏ? ବେଲେ ଗୁଟେ ଲୋକ୍ ଆଉ ଗୁଟେ ଲୋକକେ ଦେଖିକିରି ବି ଗରିବ ବନସି, ସେଟା ଥିଲେ ରିଲେଟିଭ୍ ପଭର୍ଟି। ବା ଇଟାକେ ଯଦି କହେମା କମ୍ପେୟାର କରବାଟା, poverty compare to others in the same society, that called relative poverty. ପିଲେ, multi dimensional poverty index in India is publish by? ପିଲେ, ମଲ୍ଟି ଡାଇମେନ୍ସନାଲ୍ ପଭର୍ଟି ଇଣ୍ଡେକ୍ସ କିଏ ମେଜର କରସି? UNDP ଅଛେ, ଇଟା ତ ନୁହେଁ ସେ ପିଲେ, ଇଟା କରସି କିଏ? ନୀତି ଆୟୋଗ। ବୁଝିହେଲା? ନେକ୍ସଟ, 8 ନମ୍ବର କ୍ୱେଶ୍ଚନ୍, ଇନ କହେଲା short term poverty cause by natural calamities is called. ପିଲେ, ଇନ କହେଲା ପିଲେ ସର୍ଟ ଟର୍ମ ପଭର୍ଟି କାଣା ପିଲେ? ଆଉ ଇନ କହୁଛେ ତୁମର କାଣା? ନ୍ୟାଚୁରାଲ କାଲାମିଟିଜ୍। ଇଟା ଯେସି ପିଲେ କ୍ରୋନିକ୍ ପଭର୍ଟି ନେସେ, କିମ୍ବା ଷ୍ଟ୍ରକ୍ଚରାଲ ପଭର୍ଟି ନେସେ, କିମ୍ବା ଆମର କାଣା ଏବସଲ୍ୟୁଟ୍ ପଭର୍ଟି ବି ନେସେ। ଏବସଲ୍ୟୁଟ୍ ତ ଏବସଲ୍ୟୁଟ୍ ହେ, ଷ୍ଟ୍ରକ୍ଚରାଲ ତ ନୁହେଁ ପାରେ, କିମ୍ବା କ୍ରୋନିକ୍ ବି ନେସେ। ଇଟା ହେଲା ଟ୍ରାଞ୍ଜିଏଣ୍ଟ ପଭର୍ଟି ପିଲେ। ଟ୍ରାଞ୍ଜିଏଣ୍ଟ ପଭର୍ଟିର ମାନେ ହେଲା, ଇଟାକେ କହେସୁଁ ଆମେ କାଣା? ଟେମ୍ପୋରାରୀ ପଭର୍ଟି ବୋଲି କହେସୁଁ। ଟେମ୍ପୋରାରୀ ପଭର୍ଟି ବୋଇଲେ କାଣା? ଆମର୍ ଇହାଦେ ଓଡ଼ିଶାରେ ଯେନ୍ ମାନେ ଉପକୂଳ ଏରିଆରେ ଥିବ ବା କୋଷ୍ଟାଲ ଏରିଆରେ ଥିବ, ତାକର୍ ଏଟା କାଣା ହଉଛେ? ଫ୍ଲଡ୍ ହଉଛେ, ଡ୍ରଟ୍ ହଉଛେ, ସାଇକ୍ଲୋନ୍ ହଉଛେ। ତ ଯେତେବେଲେ ଫ୍ଲଡ୍, ଡ୍ରଟ୍, ସାଇକ୍ଲୋନ୍ ହଉଛେ, ସେମାନେ କାଣା କରସନ୍? ସେମାନଙ୍କର ପିରିୟଡ଼ରେ ସେ ଟାଇମ୍ରେ କିଛି ଟାଇମ୍ ଲାଗି ଗରିବ ବନି ଯାଏସନ୍, ହେଲା, ବା ଦାରିଦ୍ର୍ୟ ସୀମାରେଖା ତଲକେ ପଲେଇ ଯାଏସନ୍। ଯେତେବେଲେ ଘରଟେ ଭାଙ୍ଗିଯିବା, ଯେ କେଡ଼େ କଷ୍ଟେ ଘରଟେ ବନେଇଥିବା, ସେ ଘରଟା ଭାଙ୍ଗିଯିବା, ତ ଅବଭିୟସଲି ସେମାନେ କାଣା କରବେ? Short term poverty is cause by natural calamities. ଇ ଯେ ନ୍ୟାଚୁରାଲ କାଲାମିଟିଜ୍ ବା ଯେନ୍ ଅଛେ ପ୍ରାକୃତିକ ପରିବେଶ ବା ପ୍ରାକୃତିକ ଦୁର୍ବିପାକ ଲଗୁଇ, ହେଲା, ଘାଏକେ କାଣା ହେଇସି, ଲୋକଟା ତାର୍ ମାନେ ସର୍ଟ ଟର୍ମ ଲାଗି ପଭର୍ଟି ହେଇଯାଏସି, ତାକେ କାଣା କହେମା? ଟ୍ରାଞ୍ଜିଏଣ୍ଟ ପଭର୍ଟି ବୋଲି କହେମା। Next, the main cause of poverty in India. ପିଲେ, ଆମର୍ ଇଣ୍ଡିଆର ସବୁଥିରୁ ମେନ୍ କଜ୍ କାଣା ଥିବା ପିଲେ? ଇଟା ହେଲା କାଣା? Rapid population growth. ରେସ୍ ତାର୍ ମାନେ ପପୁଲେସନ୍ ଗ୍ରୋଥ୍ ହଉଛେ। ଲିଟରେସି ରେଟ୍ ହେବା କେଁ? ନାଇଁ ପାରେ। ଶିକ୍ଷିତ ହେଲେ ତ ଅବଭିୟସଲି ପଭର୍ଟି ଦେଖବାର୍କେ ନି ମିଲେ। ଇଣ୍ଡଷ୍ଟ୍ରିଆଲ ଡେଭଲପମେଣ୍ଟ ହେଲେ ତ ପଭର୍ଟି ନି ହୁଏ, କେଁ ଯେ ସବୁ ଲୋକ୍ ରୋଜଗାର ପାଇବେ, ଏମ୍ପ୍ଲୟମେଣ୍ଟ ପାଇପାରବେ। ଫରେଷ୍ଟ ଏନଭାରମେଣ୍ଟ, ଇଟା ବି ନାଇଁସେ ପିଲେ। ହେଲା, ପପୁଲେସନ୍ ଦେଖ ବଢ଼ି ଯାଉଛନ୍, ଯେନ୍ତା କି ନିଜର ଘର ମାନକୁ, ନିଜର ବାପା ମାନକୁ ଇହାଦେ ପଚରାବ, କାଲି ସକାଲେ ପଚରାବ କି ବାପା, ତୁମର ବାପା ମାନେ କେତେଟା ଭାଇ ମାନେ? ସେମାନେ ବୋଲବେ ଛଅଟା କି ସାତଟା ଭାଇ ବୋଲବେ। ସେ ଛଅ ଭାଇକେ ଯଦି ଛଅ ଲୋକ୍ ଇଟା ଭାଗ କରୁଛନ୍, ତାକର ଫେର୍ ପୁଅ ଝିଅ ମାନେ ପଲେଇ ଆଇବେ, ଫେର୍ ତାକର ପୁଅ ଝିଅ ମାନେ ପଲେଇ ଆଇବେ, ଫେର୍ ତାକର ପୁଅ ଝିଅ ମାନେ ପଲେଇ ଆଇବେ। ଏନ୍ତା ଏନ୍ତା କରିକି ଇଟା ଚେନ୍ ବନା ହେଇଛେ, ଏନ୍ତା କରି ଇଟା ଚାଲୁଛନ୍। ସେ ଜମି କାଣା ହେବା? ଜମି ଲାଷ୍ଟକେ ଦେଖବାର୍କେ ମିଲବା ବେଲେ, ଇ ଜମିର କାଣା ହେବା? ଅତ୍ତା ପତ୍ତା ଟୋଟାଲି ନି ମିଲେ। ଇଟା ତାର୍ ମାନେ ମେଟି ଯିବା ସବୁ, ବୁଝିହେଲା? ମେଟି ଯିବା। ଲାଷ୍ଟକେ ଇ ଫାଲେ ବି ତୁମକୁ ଦେଖବାର୍କେ ନି ମିଲେ। ଇ ଏତ୍କି ନ ଯାହା ଦେଖବ, କେତ୍କି? ଇ ଏତ୍କି। ହେଲା, ତ ଇଟା କାଣା କହେମା? ହାଇ ରେପିଡ୍ ପପୁଲେସନ୍ ଗ୍ରୋଥ୍, ଯେନ୍ଟା କି ମେନ୍ କଜ୍ କରୁଛେ, ଯେନ୍ଟା କି କାଗେ? ପଭର୍ଟିକେ। 10 number question, which program ensure food security for the poor? ପିଲେ, ଫୁଡ୍ ସିକ୍ୟୁରିଟି ଇଟା ଯେନ୍ କହୁଛେ ପୁଅର୍ ଲାଗି, କେନ୍ଟା, କେନ୍ ଜିନିଷଟା ଏନ୍ସିଓର କରସି ବୋଲଛେ? ଇଟା ହେଲେ ତୁମର କେନ୍ଟା? ପବ୍ଲିକ୍ ଡିଷ୍ଟ୍ରିବ୍ୟୁସନ୍ ସିଷ୍ଟମ୍, PDS ଲାଗି ବା ଲୋକମାନଙ୍କ ଘର ଘର କାଣା କରବା, ଇ ଯେନ୍ ସେ ଆମର କାଣା କହେସନ୍ ଇଟାକେ, କୋଷ୍ଟାଲ ଏରିଆ ଯେତେବେଲେ ସାଇକ୍ଲୋନ୍ କିମ୍ବା ଇଟା ହେଇଯିବେ, ସେମାନକୁ କାଣା କରବେ? ସହାୟତା ବଣ୍ଟନ କରବେ। ଇଟା କହେସନ୍ ପବ୍ଲିକ୍ ଡିଷ୍ଟ୍ରିବ୍ୟୁସନ୍ ସିଷ୍ଟମ୍ ବୋଲିକରି କହେସନ୍। Poverty estimations in India is mainly done by? ପିଲେ, ପଭର୍ଟି ଏଷ୍ଟିମେସନ୍ କାହିଁ କିଏ କରସି? ଇଟା ହେଲା ତୁମର କିଏ? ନୀତି ଆୟୋଗ କରସି। Next, 12 number question, the poverty line in India was first estimated. ପିଲେ, ପଭର୍ଟି ଲାଇନ୍କେ ପହଲା ଏଷ୍ଟିମେଟ୍ କିଏ କରିଥିଲା? ଇଟା କରିଥିଲା ତୁମର ଦଣ୍ଡେକର ଆଣ୍ଡ ରଥ କରିଥିଲା। ବୁଝିଲା? ଯଦି ତୁମକୁ ଦଣ୍ଡେକର ଆଣ୍ଡ ରଥ ନି ଥିବା ଆର୍ ଲକଡ଼ ବାଲା ଥିବା, ବୋଇଲେ ଲକଡ଼ ବାଲା ତୁମେ କରବ। ନେକ୍ସଟ, 13 number question, 2400 and 2100 calorie concept given by? ପିଲେ, 2400 ଆର୍ 2100 କ୍ୟାଲୋରି ଯେନ୍ଟାକି ଗୁଟେ କାଣା କଲା ରୁରାଲ ଲାଗି ଆର୍ ଗୁଟେ ଅର୍ବାନ ଲୋକ ଲାଗି, ସହରୀକରଣ ଆର୍ ଗୁଟେ ଗାଁ ଗହଲି ମାନଙ୍କ ଲାଗି, ହେଲା। ଇ ଗିଭେନଟା ଇଟା କିଏ ଦେଇଥିଲା? ଇଟା ବି ଦଣ୍ଡେକର ଆଣ୍ଡ ରଥ ଦେଇଥିଲେ। ଯଦି ଦଣ୍ଡେକର ଆଣ୍ଡ ରଥ ଯଦି ନାଇଁ ଥିବେ, ଲକଡ଼ ବାଲା ଥିବା, ତ ଲକଡ଼ ବାଲା କମିଟିକେ ଟାର୍ଗେଟ କରବ। ଇନଫ୍ଲେସନ୍ ଦେଖମା ପିଲେ, ଇନଫ୍ଲେସନ୍ର ମାନେ କାଣା? ଯେତେବେଲେ ଏଭାରେଜଲି କୌଣସି ଗୁଟେ ଜିନିଷର ପ୍ରାଇସ୍ ବଢ଼ବାରଟା, ତାକେ କାଣା କହେମା? ଇନଫ୍ଲେସନ୍ ବୋଲି କହେମା। କୌଣସି ଗୁଟେ ଦ୍ରବ୍ୟର ଯଦି ଲଗାତାର ଭାବରେ ଯଦି ବୃଦ୍ଧି ଲାଭ କରୁଥିବା କୌଣସି ଗୁଟେ ଜିନିଷର ଦ୍ରବ୍ୟ ଓ ସେବାର ପ୍ରାଇସ୍ଟା, ତାକେ ଇନଫ୍ଲେସନ୍ ବା ମୁଦ୍ରାସ୍ଫୀତି ବୋଲିକରି କହେମା। ତ ଇନ କାଣା କହିଛେ? Which controls inflation in India? ପିଲେ, ଇନଫ୍ଲେସନ୍କେ କିଏ କଣ୍ଟ୍ରୋଲ କରସି? ଇଟା ତୁମର କିଏ? RBI, reserve bank of India, ଯେନ୍ଟାକି ଇନଫ୍ଲେସନ୍କେ କଣ୍ଟ୍ରୋଲ କରସି। କେନ୍ତା କରି? ରିପୋ ରେଟ୍ ଅଛେ, ରିପୋ ରେଟ୍କେ ବଢ଼େଇ ଦେବା, ହେଲା। ମନି ସପ୍ଲାଏ ଅଛେ, ମନି ସପ୍ଲାଏ କାଣା କରବା? କମେଇ ଦେବା। ମନି ସପ୍ଲାଏ ସମସ୍ତଙ୍କର ହେଇଗଲା, ବଢ଼ିଯିବା ସେଟା। 2 number question, inflation cause by increase in demand. ପିଲେ, ଯେତେବେଲେ ଇନକ୍ରିଜ୍ ଇନ୍ ଡିମାଣ୍ଡ କହବା, ଇନଫ୍ଲେସନ୍ରେ ଯେତେବେଲେ ଇନକ୍ରିଜ୍ ଇନ୍ ଡିମାଣ୍ଡ ହେବା, ସେଟା ହେଲା ଡିମାଣ୍ଡ ପୁଲ୍ ଇନଫ୍ଲେସନ୍। ଇହାଦେ ଗୁଟେ ଜିନିଷଟା ଭଲସେ ବୁଝ, ଏବେ ଇହାଦେ ପେଟ୍ରୋଲର ରେଟ୍ ବଢ଼ି ଯାଇଛେ, ବୁଝିହେଲା? ଯେନ୍ଟାକି ସବୁ ପେଟ୍ରୋଲ ଟାଙ୍କିରେ ହାଁ ହାଁ ଫାଁ ଫାଁ ହଉଛନ୍, ବୁଝିହେଲା? ମାନେ ଇନକ୍ରିଜ୍ ଇନ୍ ଡିମାଣ୍ଡ, ପେଟ୍ରୋଲର ଡିମାଣ୍ଡ ବଢ଼ି ଯାଇଛେ। ଡିମାଣ୍ଡ ଯେତେବେଲେ ବଢ଼ିଯିବା, ଡିମାଣ୍ଡ ପୁଲ୍ ଇନଫ୍ଲେସନ୍। ଦରକାର ପଡ଼ଲେ ଯଦି ଇହାଦେ 106 ଟଙ୍କା ପେଟ୍ରୋଲ ହେଇଛେ, ଦରକାର ପଡ଼ଲେ 110 ଟଙ୍କା ବି ହେଇଯିବା। କାଏଁଯେ କି ଇଟା କହମା ଡିମାଣ୍ଡକେ ଠେଲାବା, ତାର ମାନେ ପୁଲ୍ କରବା, ବୁଝିହଉଛେ? Inflation cause by increase in production of cost. ପିଲେ, ପ୍ରଡକ୍ସନ୍ କଷ୍ଟକେ ଯଦି ଇନକ୍ରିଜ୍ କରବା, ସେଟାକେ କେନ୍ ଇନଫ୍ଲେସନ୍ କହମା? କଷ୍ଟ ପୁସ୍ କହମା। ବୁଝିହେଲା? ଯେ ପେଟ୍ରୋଲ ବନଉଛେ ମାଲିକ, ସେଟା ହେଲା କାଣା? କଷ୍ଟ ପୁସ୍ ହେ। 3 ଟଙ୍କା ବଢ଼େଇ ଦେଲା, ସେ ଥୋଡ଼େ ଜାଣିଛେ 3 ଟଙ୍କା ବଢ଼େଇ ଦେଲା। ଖାଲି ଜଣେ ଜଣେ 3-3 ଟଙ୍କା ଯଦି ବଢ଼ଲା, ହିସାବ କର, 140 କରୋଡ଼, ତାର ମାନେ ଆମର କାଣା, ପ୍ଲସ୍ ତାର ମାନେ 150 କୋଟି ଲୋକ୍, ପ୍ଲସ୍ ତାର ମାନେ ଆମର ଇଣ୍ଡିଆରେ ଅଛନ୍, ସେ ଭିତରୁ କାଣା 100 କରୋଡ଼ କାଣା ଗାଡ଼ି ନି ରଖିଥିବେ ବେଲ୍? ବାଧ୍ୟ ରଖିଥିବେ। କେତ୍କି ଲେଭେଲରେ ସେ ପଇସା ପଉଛେ ହିସାବ କର ମାଲିକ ମାନେ। ଏଥିର୍ ଲାଗି ରିଚ୍ ରିଚର ବନଛେ ଆର୍ ଗରିବ ଗରିବ ବନଛେ। ହେଲା, କେତେଟା ଜିନିଷ୍ ପିଲେ ଦେଖ, ଇଟା ହେଲା ଡଟ୍, ହେଲା, ଇଟା ହେଲା ତାର ପେନ୍ କଭର ଏ। ଦୁନିଆରେ ଇ ପେନ୍ଟା ତାର ମାନେ କାଣା ହେଉଛେ, ସବୁବେଲେ ଘଷି ହେସି, ବୁଝିହେଲା? ଇଟା ଆମେ ମାନେ ଏନ୍ତା ଘଷି ହଉଛୁଁ, କିନ୍ତୁ କିଛି ଟାଇମ୍ ଯେନ୍ ମାନେ ଥିସନ୍, ସ୍ମାର୍ଟ ୱାର୍କ କରିଥିସନ୍, ସେମାନେ ଏବେ ଆର୍ ଢାପି ହେଇଯିବେ, ହେଲା, କଭର ଅପ୍ କରବେ ଆର୍ ଇମାନେ ଆମକୁ ଡିସାଇଡ୍ କରବେ, ଅର୍ଡର ଦେବେ। ଇଟା ସିଚୁଏସନ୍ ଏନ୍ତା ହେଲାନ ପିଲେ। ତ ସମସ୍ତେ ହେଥର୍ ଲାଗି ଭଲସେ ମେହନତ କର ଆର୍ ନିଜର ସକ୍ସେସ୍ ଉପରେ ରହ। ପିଲେ, ଇନ ଗୁଟେ କହେଲା, inflation rate up to 3% per year is called. ପିଲେ, 3% ଯେତେବେଲେ ହେବା, ତାକେ କାଣା କହମା? କ୍ରିପିଂ ବୋଲିକରି କହମା। 3%ଟା ଇନ ଭଲସେ ଦେଖୁଥ, 0ରୁ 3%ଟା କ୍ରିପିଂ ଏ, ୱାକିଂଟା କାଣା? 3ରୁ 10% ବା 10ରୁ 20%କେ କାଣା କହମା? ୱାକିଂ କହମା। ଯେନ୍ଟାକି ୱାକିଂକେ ଆମର କାଣା କହୁଛୁଁ? ମଡରେଟ୍ ବୋଲି ବି କହିପାରୁଛୁଁ। ବୁଝିହେଲା? ଯେନ୍ଟାକି ଆମର ଇଣ୍ଡିଆରେ ୱାକିଂ ଇନଫ୍ଲେସନ୍ ଦେଖବାର୍କେ ମିଲୁଛେ। ଯଦି ୱାକିଂ ନି ଥିବା, କ୍ରିପିଂ କରବ। ତ ଗେଲୋପିଂ କାଣା ପିଲେ? ଗେଲୋପିଂର ମାନେ ହେଲା ଇଟା ଇକୋନୋମିକ୍ ଲାଗି ଟିକେ କର ଖରାପ ଏ, ଯେନ୍ଟାକି ଫାଷ୍ଟ ବଢ଼ବା, 50% ଲେଖାନ୍ ବଢ଼ବା। 50 ବୋଲୁଛେଁ, 20% ଲେଖା, 20%ରୁ ଏବୋଭ୍ ବଢ଼ବା। ଆର୍ ହାଇପର ଇନଫ୍ଲେସନ୍ କାଣା? 50% ପର୍ ମନ୍ଥ ବଢ଼ବା। 100 ଟଙ୍କା ହେଇଛେ ବେଲେ ଆର ମାସେ 150 ହେଇଯିବା, ଆର ମାସେ 200 ହେଇଯିବା, ଆର ମାସେ 250 ହେଇଯିବା। ଇଟାକେ ହାଇପର ଇନଫ୍ଲେସନ୍, ଯେନ୍ଟାକି ଦେଶରେ କାଣା ହେଇଯିବା? ପୁରା କ୍ରାଇସିସ୍ ପଲେଇ ଆଇବା। ବୁଝିହେଲା? ତ ଆମର ଇଣ୍ଡିଆ ଇନଫ୍ଲେସନ୍ କାଣା 3% ଯଦି କରବା ବେଲେ ଆମେ ଇଟା କର୍ମା କ୍ରିପିଂ ଇନଫ୍ଲେସନ୍ କର୍ମା। ନେକ୍ସଟ, ଆର୍ ଇଣ୍ଡିଆରେ କେନ୍ତାଟା ଦେଖବାର୍କେ ମିଲସି ବେଲେ, କ୍ରିପିଂ ଯଦି ନାଇଁ ଥିବା ୱାକିଂ କରବ, ୱାକିଂ ଯଦି ନାଇଁ ଥିବା କ୍ରିପିଂ କରବ। 5 number question, inflation rate between 10 and 20%. ପିଲେ, 10ରୁ 20% କାହେ କହେସନ୍? ଇଟା କହେସନ୍ walking. Next, inflation rate above 50% କାହେ କହେସନ୍? 50% ଏବୋଭ୍ ବେଲେ hyper inflation. When inflation occurs, କାଣା କହେଲା? When inflation occurs with unemployment and low growth. ପିଲେ, ଯେତେବେଲେ ଅନଏମ୍ପ୍ଲୟମେଣ୍ଟଟା କାଣା କରୁଛେ, ତାର ମାନେ ବଢ଼ୁଛେ ୱିଥ୍ ଲୋ ଗ୍ରୋଥରେ, ବୁଝିହେଲା? ଗ୍ରୋଥ୍ ନି ହେବାର୍ କିନ୍ତୁ ଅନଏମ୍ପ୍ଲୟମେଣ୍ଟଟା ବଢ଼ୁଛେ। ତ ଇଟାକେ ଆମେ କାଣା କହେମା ପିଲେ? ଇଟାକେ ଆମେ କହେମା ତୁମର କାଣା 7 ନମ୍ବର, ଯେନ୍ଟାକି ଷ୍ଟାଗଫ୍ଲେସନ୍ ବୋଲି କହେମା। ଷ୍ଟାଗଫ୍ଲେସନ୍ରେ କେନ୍ କେନ୍ଟା ଯିବେ? Unemployment, low growth rate, low growth rate ସୁରକ୍ଷିତ ହେଲା, ଯେନ୍ଟାକି ଷ୍ଟାଗଫ୍ଲେସନ୍ ବୋଲି କହୁଛୁଁ। ଡିଫ୍ଲେସନ୍ ବୋଲେ କାଣା? ପ୍ରାଇସ୍ଟା ତାର୍ ମାନେ କମତେ ଯିବା। ପ୍ରାଇସ୍ ବଢ଼ଲେ ଇନଫ୍ଲେସନ୍, ପ୍ରାଇସ୍ କମିଗଲେ ଡିଫ୍ଲେସନ୍। Next, 8 number, inflation where prices rise rapidly. Rapidly କାଣା କହୁଛେ? Rapidly, horse galloping is. ପିଲେ, ଇନ କାଣା କହେଲା? ହର୍ସ ଗେଲୋପିଂ କହେଲା। ବୋଲେ ଇନ କାଣା କହେବା ପିଲେ? ହର୍ସ ଭଲିଆ ଯଦି ଦୌଡ଼ିଲା ଭଲିଆ ଯଦି ହେଲେ, ବୋଲେ ଇଟା କାଣା ପିଲେ? ଗେଲୋପିଂ ବୋଲି କହେମା। ଗେଲୋପିଂକେ ଆଉ ବି କାଣା କୁହାଯାଏସି? ହର୍ସ ଗେଲୋପିଂ ବୋଲି କୁହାଯାଏସି। ଯେନ୍ଟା କେତେ ପରସେଣ୍ଟ ବଢ଼ବା? 20%ରୁ ଏବୋଭ୍ ହେବା। Next, 8 number question, fall in general price level. ଇଟା ପିଲେ କାଣା? କୌଣସି ଗୁଟେ ଜିନିଷର ରେଟ୍ ଯେତେବେଲେ ଜେନେରାଲ ଲେଭେଲରେ ଯଦି ଫଲ୍ କରବା, ତାକେ କାଣା କହେମା? ଡିଫ୍ଲେସନ୍ ବୋଲି କହେମା। Next, 5 year plan. 5 year ପ୍ଲାନ୍ର କେତେଟା ଜିନିଷ କହିଦଉଛେ, ଦେଖ, ଇମ୍ପୋର୍ଟାଣ୍ଟ ମାନେ। The 12th 5 year plan was last 5 year plan of India. 12 5 year ପ୍ଲାନ୍ଟା ଯେନ୍ଟାକି ଆମର ଇଣ୍ଡିଆର କାଣା? ଲାଷ୍ଟ 5 ଇୟର୍ ପ୍ଲାନ୍ରେ ହେଲା। After this system was replaced by, ଇଟାକେ କିଏ ରିପ୍ଲେସ୍ କରିଥିଲା? ଇଟାକେ ତୁମର କିଏ? ଇଟାକେ ନୀତି ଆୟୋଗ କରିଥିଲା ପିଲେ। କିଏ କରିଥିଲା? ନୀତି ଆୟୋଗ। ଆଗରୁ ପ୍ଲାନିଂ କମିଶନ ଥିଲା ବା ଯୋଜନା ଆୟୋଗ ଥିଲା, ଏବେ ନୀତି ଆୟୋଗ ହେଇଗଲା। ନେକ୍ସଟ, 2 number question, the first 5 year plan in India was launch. ପିଲେ, ଫାର୍ଷ୍ଟ 5 ଇୟର୍ ପ୍ଲାନ୍ କେବେ ହେଇଥିଲା? 1951ରୁ 1956। କେନ୍ ମଡେଲକେ ନେଇକରି କରିଥିଲା? ହେରଡ ଆଣ୍ଡ ଡୋମାର ମଡେଲ। ହେଲା, HARROD, ହେରଡ ଆଣ୍ଡ ଡୋମାର ମଡେଲକେ ନେଇକରି ଫାର୍ଷ୍ଟ 5 ଇୟର୍ ପ୍ଲାନ୍ ବନା ଯାଇଥିଲା, ଯେନ୍ଟାକି ଏଗ୍ରିକଲଚର ଉପରେ ବେଶୀ ଧ୍ୟାନ ଦିଆଯାଇଥିଲା। Next, 2 number question, the first 5 year plan focused mainly on. ପିଲେ, ଫାର୍ଷ୍ଟ 5 ଇୟର୍ କାହାକେ ଫୋକସ୍ କରାଯାଇଥିଲା? ଏଗ୍ରିକଲଚର ଆଉ ଇରିଗେସନକେ। Next, 4 number question, the second 5 year plan was based on which model? ପିଲେ, ସେକେଣ୍ଡ 5 ଇୟର୍ ପ୍ଲାନ୍ କାହାକେ ନେଇକରି ବନା ହେଇଥିଲା? ମହାଲନୋବିସ୍ ମଡେଲକେ ନେଇକରି ବନା ଯାଇଥିଲା। ଯେନେ କେନେ ପିଲେ, କେତେରୁ କେତେ? 1956ରୁ 1961। Next, which 5 year plan is known as the Gadgil formula? ବୋଲେ ଗଡଗିଲ ଯୋଜନା କାହାକେ କୁହାଯାଏସି? ଫୋର୍ଥ 5 ଇୟର୍ ପ୍ଲାନ୍କେ କୁହାଯାଏସି। ଇନ ଗୁଟେ ହୋମୱାର୍କ ଦେଖ, କେତେଟା କହୁଛେଁ 5 ଇୟର୍ ପ୍ଲାନ୍ରେ, ଭଲସେ ସଲ୍ଭ କରବ। କେନ୍ 5 ଇୟର୍ ପ୍ଲାନ୍ରେ ସବୁଥିରୁ ହାଇଏଷ୍ଟ GDP ଦେଖବାର୍କେ ମିଲିଥିଲା? ଗୁଟେ କ୍ୱେଶ୍ଚନ୍। 2 ନମ୍ବର କ୍ୱେଶ୍ଚନ୍, LPG ଯେନ୍ ବନା ହେଲା, ଲିବରାଲାଇଜେସନ୍, ପ୍ରାଇଭେଟାଇଜେସନ୍, ଗ୍ଲୋବାଲାଇଜେସନ୍ ଯେନ୍ ବନା ହେଲା, ଇଟା କେନ୍ ଇୟର୍ରେ ବନା ହେଇଥିଲା ଆର୍ କିଏ ତାର୍ PM ଥିଲେ, ସେତେବେଲେ PM କିଏ ଥିଲେ? ଇଟା ହୋମୱାର୍କ ଏ। ଯେ କ୍ୱେଶ୍ଚନ୍କେ ସ୍କିପ୍ କରବ, ହେଟା ନିଜର କାରନାମା ନିଜେ ବୁଝବ। ଯେନ୍ ମାନେ ଦେଖ ସ୍ପିଡ୍ କରିଦେସନ୍ ଗୁଟେ ଗୁଟେ, ଭଲସେ କନସେପ୍ଟ ବୁଝ, ମୁଇଁ ତମକୁ କାଣା କହୁଛେଁ, ବୁଝିଲ ତ? ନିଜର ଦାଦା ନାନୀ ମାନେ ଯେନ୍ ଛୁଆ ବେଲେ ଯେନ୍ କଥା ନି କହିଦେସନ୍, କେଁ କଥା ନି, ବେଙ୍ଗ କଥା ନି, କେଁ ବେଙ୍ଗ, ଢୁଡ଼ା ବେଙ୍ଗ, ତ ଅବଭିୟସଲି ସେଟା ଆଜି ଦିନ ଯାକ ବି ସୋର୍ ଅଛେ କି ନାଇନ? ଦାଦା ନାନୀ ବି ସମସ୍ତେ କାଣା ହେଇଛନ୍, ଖରାପ ପଚକର ହେଇଯାଇଛନ୍, କିନ୍ତୁ ତାକର ସ୍ମୃତି ବା ତାକର ମେମୋରିଟା ଆଜି ଦିନ ଯାକ ବି ଅଛେ। ହେନ୍ତା କୌଣସି ଗୁଟେ ବ୍ୟକ୍ତିଟେ କୌଣସି ଗୁଟେ କଥାଟେ ଯେତେବେଲେ କହିଦେଇଥିସି, ସେତେବେଲେ ସେ କଥାଟା ରହିଯାଇଥିସି। ଦେଖବ, 10 ବର୍ଷର ତଲଟା ବି ନେବ, ତୁଇ ମତେ ସେ କଥାଟା କହିଥିଲୁ ବୋଲସି, କିନ୍ତୁ ପାର୍ଟଟା ରହବା କେଁ? ପାର୍ଟକେ ଆମର କନସିଷ୍ଟେନ୍ସି ଲେଭେଲ୍ ଯଦି ଆନମା, ଏକୁରେସି ହିସାବେ ରଖମା, ଭିଜୁଆଲାଇଜେସନ୍ ମେଥଡ଼ ଯଦି ରଖମା, ବୋଇଲେ ଆମର ଆନ୍ସରଟା ବାଧ୍ୟ ଦିଶବା। ଇଟାକେ ନିଜେ ପହଲେ ଆଖିରେ କ୍ୟାପଚର କର, ଦେଖବ, ଆରାମସେ ଟିକେ ବେଲ ମୁଜ ଦେଖବ, 2 ସେକେଣ୍ଡ ଲାଗି, ଇ କ୍ୱେଶ୍ଚନ୍ ତୁମର ଆଖିରେ ଆଗରେ ଗୁଟେ ପିକ୍ଚର ଯେନ୍ତା ଉଠସି, ହେନ୍ତା ତୁମର ଉଠିଯିବା, ଦେଖବ, କ୍ୟାପଚର ପୁରା ହେଇଯିବା। The Planning Commission was replaced by NITI Aayog. କେବେ ହେଲା ପିଲେ ଇଟା? 2015ରେ ହେଲା। 7 ନମ୍ବର କ୍ୱେଶ୍ଚନ୍, 7 ନମ୍ବର କାଣା କଲା? The 12th 5 year plan was for the period of. ପିଲେ, 12 ନମ୍ବର 5 ଇୟର୍ ପ୍ଲାନ୍ କେତେରୁ କେତେ କରାଯାଇଥିଲା? ଦେଖ, ଇଟା 2007ରୁ 12 ଅଛେ, 2012ରୁ 17 ଅଛେ, 17ରୁ 22 ଅଛେ। ପିଲେ ଦେଖ, ଇଟା ଆମର 12ରୁ 17, ଯେନ୍ଟାକି ତୁମର କାଣା 12th 5 year plan ବୋଲି କୁହାଯାଉଛେ। ହେଲା? Next, 8 number question, which 5 year plan was abandoned due to Indo-Pak war and severe drought? କାଣା କଲା ପିଲେ? ଇଟା ଦେଖ, ଯେନ୍ଟା ବିହାରେ ଆସିଥିଲା, କାଣା କହୁଛେ? Which 5 year plan was abandoned? କେନ୍ 5 ଇୟର୍ ପ୍ଲାନ୍ଟା ଆବାଣ୍ଡନ୍ କରାଯାଇଥିଲା, ଯେନ୍ଟାକି ଇଣ୍ଡୋ ପାକ୍ର ୱାର୍ ଲାଗି ଆର୍ ସିଭିୟର ଡ୍ରଟ୍ ଲାଗି? ଇଟା ତୁମର କେନ୍ଟା 1961ରୁ 1966ରେ ହେଇଥିଲା। କେବେ? 1961ରୁ 1966 ହେଇଥିଲା। ବୋଇଲେ ଉଣେଇଶହ କେତେ? 51ରୁ 56 ଗୁଟେ, 56ରୁ 61 ଗୁଟେ, 61ରୁ 66 ଗୁଟେ। ବୋଇଲେ ଥାର୍ଡ 5 ଇୟର୍ ପ୍ଲାନ୍ରେ ବନାଯାଇଥିଲା ବା ହେଇଥିଲା ୱାର୍ଟା। ତିନ୍ ଥର ହେଇଥିଲା ନା ପାକିସ୍ତାନ ସାଙ୍ଗେ ଯୁଦ୍ଧଟା। The plan that focused on ଗରିବୀ ହଟାଓ, ଇଟା ସବୁଥିରୁ ମୋଷ୍ଟ ଇମ୍ପୋର୍ଟାଣ୍ଟ କ୍ୱେଶ୍ଚନ୍, ଷ୍ଟାର ଚିହ୍ନ ଦେଇ ଦଉଛେଁ। ଇଟା ଏକ୍ଜାମରେ ମ୍ୟାକ୍ସିମମ୍ ଟାଇମ୍ ଦେଖବାର୍କେ ମିଲବା। ଗରିବୀ ହଟାଓ କେନ୍ଥିରେ କରାଯାଇଥିଲା? 5 ଇୟର୍ ପ୍ଲାନ୍ରେ, ଯେନ୍ଟାକି ଇନ୍ଦିରା ଗାନ୍ଧୀର ପିରିୟଡ଼ ଥିଲା ପିଲେ। ଇନ୍ଦିରା ଗାନ୍ଧୀର ପିରିୟଡ଼ ଥିଲା। Rolling plan was introduced during the tenure of which Prime Minister? ପିଲେ, ଇ ଯେନ୍ ରୋଲିଂ ପ୍ଲାନ୍ କହେଲା, ଇଟା ପିଲେ କାର୍ ପିରିୟଡ଼ରେ ହେଇଥିଲା? ଇଟା ହେଇଥିଲା ତୁମର କାଣା? ମୋରାରଜୀ ଦେଶାଇର ପିରିୟଡ଼ରେ ହେଇଥିଲା। ମୋରାରଜୀ ଦେଶାଇର ପିରିୟଡ଼ରେ ରୋଲିଂ ପ୍ଲାନ୍ଟା ବନାଯାଇଥିଲା। ବୁଝିହେଲା? ରୋଲିଂ ପ୍ଲାନ୍ର ଇୟର୍ କେତେ? ଇୟର୍ ହେଲା ହୋମୱାର୍କ। ନେକ୍ସଟ। ଏତ୍କି ଥିଲା ପିଲେ ତୁମର ଇକୋନୋମିକ୍ସର ଟପ୍। ଯେ ଯଦି ଇକୋନୋମିକ୍ସରେ ଯାହା ଡାଉଟ୍ ଲାଗୁଛେ, ଆର୍ 5ରୁ ଯଦି 5 ଆନବାର୍ ଲାଗି ଟ୍ରାଏ କରୁଛେ ବୋଲେ ମୋର୍ କଥାଟେ ମାନ, ମୋର୍ ଯେନ୍ ଟପ୍ ସିରିଜ୍ ଯେନ୍ ଅଛେ, ଟପ୍ ସିରିଜ୍କେ ଭଲସେ ପୁରା ଫୋକସ୍ କର, ଯେହେତୁ ସେଟା ସିଲାବସ୍ ୱାଇଜ୍ ପୁରା MCQ, ପୁରା ପର୍ ୟୁନିଟ୍ ପୁରା ବାଛି ବାଛି କ୍ୱେଶ୍ଚନ୍ ଆଇଛେ। ଦେଖ, ଦେଖବ ସିଓର ତୁମର ଏକ୍ଜାମରେ ପୁରା ହେନ୍ତା କ୍ୱେଶ୍ଚନ୍ ଏକା ଡିଟୋ ଡିଟୋ ପଡ଼ିଥିବା। ତ ଭିଡ଼ିଓ ଯଦି ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ନା ସବସ୍କ୍ରାଇବ୍ କରି ପକାଅ। ଓଡ଼ିଶାର ପୁରା ତନ୍ନ ତନ୍ନ ପ୍ରତ୍ୟେକ ଛୁଆକେ ତାର୍ ମାନେ ଇ ଭିଡ଼ିଓଟା ପହଞ୍ଚି ଯାଉ। Thank you.